ଜୁହାର, ସିଦ୍ଧାନ୍ତ ପୁରୋହିତ, ସମ୍ବଲପୁର ମାଟିର୍ କଳାକାର ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣମାନଙ୍କୁ ସମସ୍ତଙ୍କୁ ମୁଇଁ ସ୍ୱାଗତ କରୁଛେ। ଗୁଟେ ପର୍ସନ୍, ଗୁଟେ ଏନ୍ତା ମହାନ ପୁରୁଷ ମୁଇଁ କହେମି, ଗୁଟେ ସମୟରେ ବାଦଶାହ ହେଇକରି ରାଜା ଯେନ୍ତା ଗୁଟେ ଜଙ୍ଗଲର ରଜା ଏ, ଆର୍ ତାର୍ ତଲେ ସବେ ପ୍ରଜା କରି ଖଟସନ୍, ହେନ୍ତା ଗୁଟେ ସମୟ ଥିଲା ଯେ ରଜା ମାନେ କିଙ୍ଗ ହେଇକରି ଅଞ୍ଚଲରେ ଚଲଉଥିଲେ, ନିଜର କଳାକାରୀର ଜଲବା ଦେଖଉଥିଲେ, ଦର୍ଶକମାନଙ୍କର ମନ ଜିତୁଥିଲେ, ମନ ଘିନୁଥିଲେ, ଆରୁ ରଙ୍ଗୀନ କୀର୍ତ୍ତନ ଜଗତକେ ଗୁଟେ ନୂଆ ଛୁଙ୍କ, ମାନେ ପରଜନା, ଗୁଟେ ନୂଆ ଜିନିଷଟେ କ୍ରିଏଟିଭିଟି କରିକରି, ମାନେ ବାଦ କୀର୍ତ୍ତନ, ଲଢ଼େଇ କୀର୍ତ୍ତନ, ରଙ୍ଗୀନ ଡିସ୍କୋ କୀର୍ତ୍ତନ ମାଧ୍ୟମରେ ନିଜର ପରିଚୟ ସୃଷ୍ଟି କରିପାରିଥିଲେ। ସେ ଆର୍ କେହି ନୁହେଁ, ସେ ଆମର୍ କୁଲିହା ଖେଦୁ, ହିରୋ ମୁଣ୍ଡାର ରଙ୍ଗୀନ ଗାୟକ ଦୁର୍ଯ୍ୟୋଧନ ଛନ୍ଦ ଆମର୍ ସାଙ୍ଗେ ଡାଇରେକ୍ଟ ଅଛନ୍, ତାହାକୁ ଆମର୍ ଚ୍ୟାନେଲ୍‌କେ ସ୍ୱାଗତ। ଜୟ ଜଗନ୍ନାଥ, ଜୟ ମା ସମଲେଶ୍ୱରୀ। ଆପଣଙ୍କର ପରିଚୟଟି ଦଉନ୍। ମୋର୍ ନାଁ ହଉଛେ ଦୁର୍ଯ୍ୟୋଧନ ଛନ୍ଦ, କିନ୍ତୁ କୀର୍ତ୍ତନ ଜଗତରେ କୁଲିହା ଖେଦୁ ବଏଲେ ସଭେ ଜାନସନ୍। ପରିବାରରେ କିଏ କିଏ ଅଛନ୍? ପରିବାରରେ ଅଛନ୍, ମା ବାପା ନାଇଁନ। ମୁଇଁ ହଉଛେ ତିନି ଭାଇରୁ ବଡ଼ ଭାଇ ଏ। ଆଉ ମଝିଆ ଭାଇର ନାଁ ହଉଛେ ଲୋକନାଥ ଛନ୍ଦ, ସାନ ଭାଇର ନାଁ ହଉଛେ ବଳରାମ ଛନ୍ଦ। ତ ମୋର୍ ବାବୁ ତିନିଟା, ଗୁଟେ ବାବୁ ବିହା କରିଛନ୍, ତାର୍ ଗୁଟେ ଝିଅ ହେଲା, ନାତୁଣୀଟେ ହେଲାନ, ତାର୍ ନାଁ ହଉଛେ ରୂପାଲୀ ଛନ୍ଦ। ବହୁତ ଖୁସିରେ ଅଛୁ, ମୋର୍ ପତ୍ନୀ ବି ଅଛନ୍, ବୁଝିଲ? ଅଜା ହେଲେନ ଆପଣ? ହଁ, ମୁଇଁ ଅଜା ହେଇଗଲିନ। ଆଗୁ ବାପା ଥିଲି, ଏବେ ଅଜା ହେଇଗଲି। ତ ଆଜି ଆମର ଏପିସୋଡ ହଉଛେ 12 ନମ୍ବର ଏପିସୋଡ। ଆଚ୍ଛା। ଆମନା ସାମନା। ଆମନା ସାମନା, ଆଚ୍ଛା। ମାନେ ଚଉକି ଖାଲି ଆମେ ସିଧା ପକେଇଛୁଁ। ହଁ, ହଁ। ନାହେଲେ ସିଧା ପକାବାର କଥା, ଆମନା ସାମନା ହେଇକରି। ଆଚ୍ଛା, ଆଚ୍ଛା। 12 ନମ୍ବର ଏପିସୋଡ, ଆଗରୁ 11ଟା ନେଇ ସାରିଲୁନ, ଆଜି ଗୁରୁଟା ହଉଛେ 12 ନମ୍ବର ଏପିସୋଡ। ଆଉ ଆମେ ଆଶା କରମୁ ଯେ ଆପଣଙ୍କର ପେଟ ଭିତରେ ଯାହା ନୂଆ ନୂଆ କଥା ଅଛି, ଆପଣଙ୍କର ଝୋଲା ଝାରମୁ। ଆଚ୍ଛା, ଆଚ୍ଛା। ହଁ, ହଁ। ଗୋଟେ କଥା ବାବୁ। ଆଜ୍ଞା। ଝୋଲା ଝାରବାରଟା ତ ହେଡ଼େ ସହଜ ନୁହେଁ ସେ। କେନ୍ ମୋମେଣ୍ଟରେ କେନ୍ଟା ପଚରାବେ ହେଟା ବି କହିପାରସି ମୁଇଁ। ଝୋଲା ଝାରବାର ତ ନାଇଁ ରହେ ମୁଇଁ। ବୁଝିଲ? ଏ ଝୋଲା କେତେ ପୁର ଅଛେ ତୁମେ ବି ଜାନି ନାଇଁ ପାର। ହେଁ? ଭଗବାନ ଗୁଟେ ଏନ୍ତା ଶକ୍ତି ଦେଇଛନ୍ ମତେ ଯେ ଯେନ୍ ମୁହୂର୍ତ୍ତରେ ଯେ ଯେନ୍ କଥା ପଚରି ପାରବା, ନିଶ୍ଚିତ ଭାବରେ ତାର ଯଥାର୍ଥ ଉତ୍ତର ଦେଇ ପାରସି ମୁଇଁ। ଯେନ୍ଟା ଦର୍ଶକମାନଙ୍କୁ ବି ଖୁସ ଲାଗୁ। ଯେନ୍ଟା କି ଦର୍ଶକମାନଙ୍କୁ ବି ଟିକେ ବିଶ୍ୱାସଯୋଗ୍ୟ ଲାଗ୍ସି। ତ ଇ କାର୍ଯ୍ୟକ୍ରମ ଆରମ୍ଭ କରବାର ଆଗରୁ ହଁ, ହଁ। ଭଗବାନଙ୍କୁ ଲାଗିକରି କିଛି ଗୁଟେ ଭଜନଟେ ଆପଣମାନେ ଶୁନଉନ୍, ଯେନ୍ଟା କି ଦର୍ଶକମାନଙ୍କର ମନ ଭିତରେ ରଞ୍ଚି ଯାଉ। ଆଚ୍ଛା, ଆଚ୍ଛା, ଆଚ୍ଛା। ଏଟା ଭକ୍ତ ଭଗବାନର କଥା, ବୁଝିଲ ବାବୁ? ଆଚ୍ଛା। ଯେ ଭକ୍ତ ସବୁବେଲେ ଭଗବାନକେ ଚାହୁଁଥିସନ୍, ଆଉ ଭଗବାନ ଭକ୍ତମାନଙ୍କୁ ଚାହୁଁଥିସନ୍। ଭଗବାନ ସବୁବେଲେ ଭକ୍ତ କେତେବେଲେ ଆସୁଛେ, କେତେବେଲେ ଆସୁଛେ, କେତେବେଲେ ଆସୁଛେ, ମୋର୍ ନଖା ଦେଖାତା ବେଲେ ଦୁଇ ପଦ ତାକେ ଆର୍ ବଢିଆ ବଢିଆ ଶିକ୍ଷା ଦେତି ବଲସନ୍। ଯେ ଗୁଟେ ଭକତଟେ କାଣା କରିଛେ, ଝୁମୁରା ସୁରେ ଶୁଇ ପଡ଼ିଛେ ଆର୍ ଭଗବାନଙ୍କର ଚେହେରାକେ ଦେଖୁଛେ। ଆର୍ ଭଗବାନ ତାକେ ସପନ୍ତି କହୁଛନ୍ ବାବୁ। କେନ୍ତା କହୁଛନ୍? ଆମର କୋଶଲି ଭାଷାରେ ଗୁଟେ ପଦ ଦେମା ବାବୁ। ହେଁ? ଆଚ୍ଛା। ଚକାଡୋଲା ଚିକନ କଲା ତ, ଚକାଡୋଲା ଚିକନ କଲା ତ, ମତେ ସପନେ ସପନେ କହିଦେଲେ ତ, ଚକାଡୋଲା ଚିକନ କଲା ତ। ତ ଭକତ କହୁଛି, ଚକାଡୋଲା ଚିକନ କଲା ତ, ମତେ ସପନେ ସପନେ କହିଦେଲେ। ଆରେ ନିଦର ଭୁଲେ ମୁଇଁ ଶୁଇ ପଡ଼ିଥିଲି, ଶୁଇ ପଡ଼ିଥିଲି, ଶୁଇ ପଡ଼ିଥିଲି। ମତେ ବେଲେ କିନି ହୁଏ ହୋ ଭକତ, ଏ ଭକତ, ତୁଇ ଭକତ ନୁହେଁ ସେ ବାବୁ ଛୁଟୁନା ଠକ ତ, ଚକାଡୋଲା ଚିକନ କଲା ତ, ମତେ ସପନେ ସପନେ କହିଦେଲେ ତ, ଚକାଡୋଲା ଚିକନ କଲା ତ। ବହୁତ ସୁନ୍ଦର। ପ୍ରକୃତରେ ଆପଣଙ୍କୁ ବି ଯେତେବେଲେ ପରିବେଷଣ କରୁଥିବେ, ହଁ, ହଁ। ମୁଞ୍ଜରା ବାଜୁଥିବା, ହଁ, ଖୋଲ ବାଜୁଥିବା, ହଁ, ଦେଖବାର୍ କେ ମିଲିଛେ, ତାସା ବି ବଜଉଛନ୍ ଆଜକାଲି। ତାସା ବି ବଜଉଛନ୍। ତ ନିଶ୍ଚୟ ସେ ସମୟରେ ଗୁଟେ ଅଲଗା ଲାଗୁଥିବା, ଜୋଶ ଲାଗୁଥିବା, ଇହାଦେ ତ ଗୁଟେ ମେଲା ଭଳି ଲାଗୁଥିବା। ତ ଠିକ୍ ଅଛେ, ଆମେ ସେଥିର୍ ଲାଗି ତ ସେପାରେଟ ସାକ୍ଷାତକାର କରୁଛୁଁ। ହଁ। ଆପଣଙ୍କର ସ୍ୱତନ୍ତ୍ର ପରିଚୟ ଯେହେତୁ ରହିଛେ, ହଁ, ସେଥିର୍ଲାଗି ସ୍ୱତନ୍ତ୍ର ଏକ୍ସକ୍ଲୁସିଭଲି ସେପାରେଟ ଆମେ ଆପଣଙ୍କର ସାଙ୍ଗେ ସାକ୍ଷାତକାର କରୁଛୁ। ଆଚ୍ଛା, ଆଚ୍ଛା। ତ କେତେ ବରଷ ହେଲାନ ଆପଣଙ୍କର କୀର୍ତ୍ତନକେ? ମୋର୍ କୀର୍ତ୍ତନ 1990 ମସିହାରୁ ଷ୍ଟାର୍ଟ କଲି, ତ ଭାବି ଦିଅ କେତେ ବରଷ ହେଲା। ମୁଇଁ ଯଦି ଆପଣଙ୍କୁ ପଚରାମି, ହଁ, ଯେ 1990ରୁ କରିଛନ୍ କୀର୍ତ୍ତନ, ହଁ, 34 ବରଷ। 34 ବରଷ। ବେଲେ ଇ 34 ବରଷ ଭିତରେ କେତେ ପରିବର୍ତ୍ତନ ହେଇଛେ କୀର୍ତ୍ତନ? କୀର୍ତ୍ତନ ପରିବର୍ତ୍ତନ ବହୁତ ହେଇଛେ ବାବୁ, ବୁଝିଲ? ଆରେ କାଣା ସେଟା ପରିବର୍ତ୍ତନଟା? ପରିବର୍ତ୍ତନର କାରଣ ହେଲା ଯେ ଆଗ ଆମର ଉପର ପିଢ଼ି ଯେନ୍ ଥିଲେ, ସେ ଆଜ୍ଞାମାନେ ବୈଠକି ତ କରୁଥିଲେ, କିନ୍ତୁ ବୈଠକିର ମାହୋଲ ନା ଧରେ ପାରି, ଯେନ୍ଟା କି ତାମାନେ ହିରୋମୁଣ୍ଡା ଡବଲା ବୈଠକିର ମାହୋଲ ଧରେଇଛନ୍। ଯେ କୁଲିଆ ଖେଦୁଆ ଡବଲା ଯେନ୍ କୀର୍ତ୍ତନ କରୁଛେ ବେଲେ, ସେମାନେ କାମ ଧନ୍ଦା ଛାଡ଼ିକରି କାଲକେ କହେ ଧାନ ଦାମା ଚାଲ ଦେଖି ଆସମା ବୋଲିକିରି ଧାଇଁ ଯାଉଥିଲେ ସେନକି। ସବୁ ଭୁଲି ଯାଉଥିଲେ। ସବୁ ଭୁଲି ଯାଉଥିଲେ। ଆଉ କୁଲିଆ ଖେଦୁଆ ଡବଲା କାଣା କରୁଛନ୍ ଯେ ସକାଳ ପା ତକ ଦର୍ଶକ ଥିଲେ। ଆର୍ ଇହାଦେ ତୁମେ ଯେଡ଼େ କୀର୍ତ୍ତନିଆ ନୁ, ଇହାଦେ ଲେଡିଜ କୀର୍ତ୍ତନିଆ ବୋଲି ବାହାରିଛନ୍ ଆମା। ଦୁଇ ପିରିୟଡ ପରେ ଆର୍ ନାଇଁ ଲୋକ ରହେବା। ଦୁଇ ପିରିୟଡ ପରେ ଆର୍ ଲୋକ ନାଇଁ ରହ। କାଏଁ ଲାଗି? ସେଠି ଚାର୍ପ ନାଇଁନ, କିଛି ଶିକ୍ଷା ନାଇଁନ, ବୁଝିଲ? ତ ସେଟା କାଣା ହଉଛେ ଯେ କୁଲିଆ ଖେଦୁ କେନ୍ ପ୍ରଶ୍ନ କରୁଛେ, ଡବଲିଆ କେନ୍ ଉତ୍ତର ଦଉଛେ, ଡବଲିଆ କେନ୍ ଶୁନବାର୍ ଲାଗି ସେଟା। କେନ୍ ପ୍ରଶ୍ନ କରୁଛେ, କୁଲିଆ ଖେଦୁ କାଁ ଉତ୍ତର ଦଉଛେ, ଇଟା ଲୋକ ହେନ୍ତି ରହି ରହି ରାତ ପାହି ଯାଉଥିଲା ବାବୁ। ଇହାଦେ 2 ମିନିଟ ପରେ 30-40 ହଜାର ବି ଟଙ୍କା ଦିଅ, କୀର୍ତ୍ତନ ଯୁଡ଼େ ଗୀତ ଶୁନଲା ପରେ ଲୋକ ପଲଉଛନ୍ ବାବୁ। କାଏଁ ଲାଗି? ଇଥି ଆର୍ କିଛି ନାଇଁନ। ଯେନ୍ଟା କି ତାମାନେ ଆମର ସୁଖା ଜହ୍ନି ଗୁଟେ ନାଇଁ ଥିସି, ଗଛ୍ ମାନକୁ ଫଲିଥିସି, ଯାହାକେ ଡୁଡକା ବଲସନ୍। ହଁ। ସାବୁନ ସେତି ଗାଧଲା ବେଲେ ଗାଧଲା ଯେନ୍ ରେତି ହେସନ୍ ଝିଅମାନେ, ମଇଲା ଛାଡ଼ବାର୍ ବୋଲି। ହେନ୍ତା, ଇହାଦେ ମଇଲା ଛଡ଼ା କୀର୍ତ୍ତନିଆ ମାନେ ବାହାରୁଛନ୍ ବାବୁ। କାହାକେ ତ ଆକ୍ଷେପ ନା କରୁ, ବେଲେ ଗୁଟେ ଝିଅଟେ ଯଦି ଗାଧି ଯିବା ସେଟା ଧରିକିରି, କେତେବେଲେ ତ ଗାଧବା? 5 ମିନିଟ୍ କି 10 ମିନିଟ୍ ଗାଧବା ତ? ଗୋଟେ ବି ଯଦି ଗାଧି। ହଁ। ତ ହେନ୍ତା କୀର୍ତ୍ତନ କେତେବେଲେ ତକ ଲୋକ ଦେଖବେ ସେଇ କୀର୍ତ୍ତନ? ତ ହେନ୍ତା ଗାଧଲା ସାଙ୍ଗେ ସମାନ ହେ ବାବୁ। ଇଟା ହଉଛେ ଆପଣଙ୍କର ମତାମତ। ମତାମତ ମୋର। ଆପଣ ସେ ଜମାନା ବି ଦେଖିଛନ୍, ହଁ, ହଁ। ଇ ଜମାନା ବି ଦେଖିଛନ୍। ହଁ। ଆର୍ ପ୍ରୋଗ୍ରାମ ଇଟା ହଉଛେ ସବୁଥିରୁ ଆପଣଙ୍କର ବାହାଦୁରୀ। ବାହାଦୁରୀ। ଯେ ପ୍ରୋଗ୍ରାମ ଇହାଦେ ବି ଆପଣ କରୁଛନ୍। ହଁ, ଇହାଦେ ବି ଦେଖ। ବେଲେ ନିଜକେ କେତେ ଖାପ ଖୁଆଇକରି ଚଲୁଛନ୍? ବହୁତ ବଢିଆ ଲାଗୁଛେ। କାଏଁ ଲାଗି ଏତ୍କି ଦିନ ତକ ଯୋଉଠି ଗୋଟେ କଳାକାରକେ ଟାକିଥିବାଟା ଦର୍ଶକ ମାନେ, ସେଟା ଭଗବାନଙ୍କର ଆଶୀର୍ବାଦ ହେ। ଆର୍ ମୁଇଁ ଯଦି କହେମି, ହଁ, ଡବଲିହା ନାଚୁଛନ୍। ହଁ। କିନ୍ତୁ ଆପଣଙ୍କର ସାଙ୍ଗର ଗଛଖୁଣ୍ଡ ଗଲି ଆର୍ ଇହାଦେ ନାଇଁନ। ଡବଲିହା ଅଛନ୍, ଆପଣ ଅଛନ୍। ହଁ। ତ କେତେ ମାନେ ନିଜକେ ମ୍ୟାନେଜ, ଇତିର୍ ଲାଗି ପଚରାଲି ଯେ ବହୁତ ଲୋକ ମାନେ ହଜି ଗଲେନ, ଗୁରୁ ମାନେ ହଜି ବହୁତ ଗୁରୁ ମାନେ ହଜି ଗଲେନ, ହଁ। ଜମାନାର ସେ ଖାପ ଖୁଆଇକରି ଚଲବାଟା ବି ଗୁଟେ ବହୁତ ବଡ ବହୁତ ବଡ କଥା ଏଟା। ତ ୟା ଜମାନାକେ ଖାପ ଖୁଆଇବାର୍କେ ଗଲେ ଆମକୁ ବହୁତ ବୁଦ୍ଧି ଖଞ୍ଜବାର ପଡୁଛେ ବାବୁ। ହେଁ? 5-15 କରିକି 5-15 କରିକିରି କରବାର ପଡୁଛେ। ୟା ଦେଖ, ଯେନ୍ ଗୀତ ମାନେ ବାହାରୁଛେ, ଗୁଟେ ସିଜନ ନୁ ଦୁଇ ନମ୍ବର ସିଜନ କା ସେଟା ନାଇଁ ଚଲଲା, ପୁରୁଣା ହେଇଯାଉଛେ। କାଏଁ ଦେଲେ ପୁରୁଣା ହଉଛେ? ଚକୋଲେଟ ଖାଉଛନ୍, ଜରି ଫିକି ଦଉଛନ୍। ବୁଝିଲ? ହଁ। ଜରି ଥି ଗୁଡେଇକି ଚକୋଲେଟ କେ ଯଦି ଖାଉଥିବ, ଟିକେ ଟିକେ କରି, ଟିକେ ଟିକେ କରି ଖାଇବ, ଏଟା ମଜା ଆସି ନାଉଛି। ଜରି ଖୋଲିଦେଲେ, ଟୁଣା ଭରିଦେଲେ, ଜରିକେ ଫିକିଦେଲେ। ହଁ। ତ ଇହାଦେ କୀର୍ତ୍ତନ ହେନ୍ତା ଜରି ଫିକା କୀର୍ତ୍ତନ ହେ ବାବୁ, ଏଥି କିଛି ନାଇଁନ। ମୁଇଁ କହୁଛେ 99% ଗାୟକ କୌଣସି ବିଷୟ ମାଧ୍ୟମରେ କିଛି ନାଇଁ ଜାନି କିମ୍ବା ଶିଖବାର୍ କେ ନାଇଁ ଚାହେଁବା। ତ ଆମେ କାଣା କରୁଥିଲୁ ଯେ ଆଜି ଗୁଟେ ନୂଆ ପ୍ରଶ୍ନ ଯଦି ମୁଇଁ କରିଦେଲି ଡବଲିଆ ଭାଇ, ଆର ପେଣ୍ଡାଲରେ ଗୁରୁମାନଙ୍କର୍ ନୁ ପଚରେଇକିରି ପୁରା ନୂଆ ହଉଥିଲା। ପୁରା ନୂଆ ହେଇଯାଉଥିଲା। ମତେ କେନ୍ ପ୍ରଶ୍ନ ଯଦି କରିଦେବା, ନାଇଁ ବୋ ଡବଲିଆ ପଚରେଇଛେ ମତେ, ଇଟା ନାଇଁ ପାଇଲି ବୋଲିକି ତାମାନେ ବୟୋଜ୍ୟେଷ୍ଠ ଗୁରୁମାନଙ୍କୁ ମୁଇଁ ପଚରଉଥିଲି। Double repeat. No profit. ତ ସବୁଥିରୁ ବଡ ପ୍ରଶ୍ନ ମୁଇଁ ଇହାଦେ ପଚରାବାର୍ ଲାଗି ଯାଉଛେଁ। ଆଚ୍ଛା, ଆଚ୍ଛା। କୁଲିଆ ଖେଦୁ ନାଁଟା କାଏଁ ହେଲେ ହେଲା? ଇଟା ତ ଗୁଟେ ଆର୍ ବହୁତ ସୁନ୍ଦର ହିସାବେ ଉତ୍ତର ଦେବେ ବୋଲି ମୋର ଆଶା। ହଁ, ଇଟା ଗୁଟେ ଆଦର୍ଶ ନାଁ ହେ ବାବୁ, ଯେନ୍ତା ଅତି ବଡ଼ି ଜଗନ୍ନାଥ ଦାସ, ହେନ୍ତା ଗୁଟେ ଇଟା ଗୁଟେ ଆଦର୍ଶ ନାଁ। ଛୋଟ ସମୟରୁ ମତେ ଗାଁ ଥି ବି ଲୋକ୍ ଡାକୁଛନ୍ କୁଲିଆ ଖେଦୁ ବୋଲିକିରି। ଆର୍ ଇହାଦେ ବି ବୁଢ଼ା ମାନେ ଯେନ୍ ଅଛନ୍, ସେମାନେ ବି କହେସନ୍ କୁଲିଆ ଖେଦୁ ବୋଲିକିରି। ମତେ ବହୁତ ଖୁସି ଲାଗ୍ସି। ଯେନ୍ ବୁଢ଼ା ମତେ, "ହୋ କୁଲିଆ ଖେଦୁ" ଯଦି "ଏ ବାବୁ" ବୋଲିଦେଲା, ବହୁତ ବଢ଼ିଆ ଖୁସି ଲାଗ୍ସି। ଆରେ ବାପରେ, ଭଗବାନ କେନ୍ତା ଗୁଟେ ନାଁଟେ ଦେଇଦେଲା ଯେ ସମସ୍ତେ ଇ ନାଁରେ ଜଡ଼ିତ ଅଛନ୍। ଯେ ଆପଣ କୀର୍ତ୍ତନ ନାଚଲେ କୁଲିହା ବି ନାଇଁ ରହୁଥାଇ, ଦୌଡ଼ିତେଲ ପଲଉଥିଲେ ବୋଲି ପରେ କୁଲିହା ଖେଦୁ ଦିଆ ହେଇଛେ। ହଁ, ଏନ୍ତା ଗୁଟେ ଠିକ ବୁଝି ପାରୁଥିବେ। ଏଇଟା ଗୁଟେ ଅବାଜ ଥିଲା, ବୁଝଲ? ଯେନ୍ ଅଞ୍ଚଳକେ ଯାଏ, ଏନ୍ତା ଗୁଟେ ରଡ଼ି ଦିଏ ଯେ କୁଲିଆ ବି ତାର ଦୋଲ ଛାଡ଼ିକରି ଗୁଟେ ପଲେଇ ଯାଏ, ବୁଝଲ କି ନି? ଲୋକେ କହୁଥିଲେ ଏଇଟା ଗୁଟେ ଓଫେଣ୍ଡେଡ ନାଁଟେ ବୋଲିକରି। ବେଲେ ସେ ବାବୁ ଟିକେ ବୁଝନ୍, ଓଫେଣ୍ଡେଡ ନାଁ କି ଆଦର୍ଶ ନାଁ, ଏଇ ନାଁରେ କେତେ ମାହୋଲ ଅଛି ଯେ, ସେ ବାବୁ ଟିକେ ବୁଝନ୍ ଯେ କହୁଥିଲେ, ବୁଝଲ କି ନି? ଯେ ଆପଣ ଇହାଦେ ଫେର କହୁଥିଲେ ଯେ, ହଁ। ସେ କୁଲିହା ଯେନ୍ ଦୌଡ଼ିତେଲ ପଲଉଥିଲେ, ଇହାଦେ ଗାଁ ଲୁକେ କାଣା କୁଲିହା ଦେଖବେ ବୋଲି କୀର୍ତ୍ତନ ନଉଛନ୍ କି ମୁନୁଷ ମାକଡ଼ ଦେଖବେ ବୋଲି? ଇହାଦେ କୀର୍ତ୍ତନଟାରେ ବାବୁ ମୁନୁଷ ମାକଡ଼ ଦେଖବା ବୋଲି କି ଲୋକ ନଉଛନ୍, ବୁଝଲ? କୁଲିହା ଦେଖବେ ବୋଲି ନାଇଁ। ତ ଆପଣଙ୍କର ମାନେ ଛୁଆ ଦିନୁ ଦିଆଯାଇଥିଲା ଯେ। ହଁ, ଏଇଟା ଗୁଟେ ଆଦର୍ଶ ନାଁ ବାବୁ। ଆର୍ ଇହାଦେ ବି ସେ ନାଁଟା ବଢ଼ି ବଢ଼ି ରହିଗଲା। ରହିଛେ। ବଢ଼ବାର୍ ସେ ମତଲବ ମୁଇଁ ଖୁସ୍ ହଉଛେ ହେତି। ଏଇଟା ଯେତ୍କି ବଢ଼ବା ମତେ ହେତ୍କି ଖୁସ୍ ଲାଗ୍ବା। ମୋର୍ ନାତି ନାତୁନ୍ ତକ୍ ଯଦି ନାଁଟା ରହେତା ବେଲେ ତ ଆରୁ ତ ବଢ଼ିଆ ଲାଗତା ମତେ। ମୋର୍ ଅଜାଟେ ଥିଲା, ତାର୍ ନାଁ କୁଲିଆ ଖେଦୁ ଥିଲା ବୋଲି ସେମାନେ ଆର୍ ବି ଉତ୍ସାହ ଦେତେ ଟିକେ। ବୁଝଲେ ବାବୁ? ତ ଘରର୍ ଲୁକେ ଯେତେବେଲେ ଶୁନସନ୍ କୁଲିଆ ଖେଦୁ ବୋଲି, କେନ୍ତା? ନା, କିଛି ନାଇଁ, କିଛି ନାଇଁ। ଆଜିର୍ ଘଟଣା ଦେଖ। ହଁ, ହଁ, ହଁ। ବୁଝଲ? ଆଜିର୍, ହଁ। ଆମର ଗୁଟେ ଲାଟ୍ରିନ୍ ଟେ ଜାମ୍ ହେଇଯାଇଛେ। ତ କୃଷ୍ଣ ଜଣେ ଭାଇ ଅଛନ୍ ଭେଡ଼େନର। ସେ ଭାଇ କାମ କରସନ୍ ଲାଟ୍ରିନ୍ କାମ। ଯେ ମୁଇଁ ତାକୁ ସକାଲୁ କହିକିରି ଗଲି, ଆର୍ ଆମର ଘରର୍ ବାଟର ଘରେ ବସିଥିଲି। ଯେ ସେନ ଆମର ମିସ୍ତ୍ରୀ ମାନେ ଛଡ଼ କାଟୁଥିଲେ। "ହୋ, କୁଲିଆ ଖେଦୁ ଘର କେନ୍ଟା ହୋ?" ବୋଲିକି ସେ କୃଷ୍ଣ ଯାଇକି ପଚରାଲେ। ହଁ। ଯେ ଆମର ସେ ଛଡ଼ କାଟୁ ମାନେ ଟିକେ ଅବାକ୍ ହେଲେ। ହେଲେ କୁଲିଆ ଖେଦୁ ଘର ନା ଦେଖି ଆର୍ କେନ୍ତା ଆଇଛ ସେ ହୋ ତୁମେ? ନା, ଓ କୀର୍ତ୍ତନ ଯେନ୍ ଗାସନ୍ କୁଲିଆ ଖେଦୁ ଗା। ଏ ଦେ ବଇଛେ ଯେ ଏଇଟା। ତାହେଲେ ହଁ, କୃଷ୍ଣ ବାବୁ ଆସିଲ, ହଁ, ଭାରି ଖୁସ ହେଲେ ସେମାନେ। ବେଲେ ତାର ମାନେ ସେ ଆପଣଙ୍କର ଯେନ୍ ନାଁ ରୁ ଚିହ୍ନୁଛନ୍ କୁଲିଆ ଖେଦୁ ବୋଲେ, ଆପଣଙ୍କୁ ଖୁସ। ଖୁସ ଲାଗୁଛି, ବହୁତ ଖୁସ ଲାଗୁଛି। ତ କିଛି ଗୁଟେ କୃଷ୍ଣଙ୍କୁ ଲାଗିକରି ଗୁଟେ ଭଜନଟେ କି ଡଣ୍ ପେଟେନ୍ ର କିଛି ଗୁଟେ ଶିକ୍ଷାଟେ, ଶିକ୍ଷା ଥାଉ, ଆର୍ କିଛି ଗୁଟେ ଦର୍ଶକ ମାନଙ୍କୁ ଶୁନଉନ୍। ଡଣ୍ ପେଟେନ୍ ର? ହଁ। ଆଚ୍ଛା, ଆଚ୍ଛା। ଝାଲ ଦେଲା ନା ବାବୁ, ବୁଢ଼ା ଲୋକ ତ। ବୁଝିଲ? ଡଣ୍ ପେଟେନ୍ ର ଗୀତ ହଉଛି, ଗୁଟେ ଗୀତଟେ ଦେମି। ସେଟା ତ କ୍ୟାସେଟ ଗୀତ ହେ। ଫିର୍ ବି ମୋର୍ ଭଏସ ରେ ସେ ଗୀତଟା ଦେବି। ଆଚ୍ଛା। ହେଁ? ହଁ। ଯେ ଭଗବାନ ହଉଛନ୍ ଭାବର ଭୁଖାନ। ସେ ଭାବକେ ସବୁବେଲେ ଟାକେ ଥିସନ୍। ତ ସେ ଭଗବାନ ଦିନେ ଭକତ ମାନକୁ କହୁଛନ୍, କାଁ ବୋଲଛନ୍? ଭାବର ଶିଆରେ ମୁଇଁ ତ ଭାବର ଶିଆ, ଭାବର ଶିଆରେ ମୁଇଁ ତ ଭାବର ଶିଆ। ଭାବେ ବାନ୍ଧିଥିଲା ମତେ ଗୋ, ଭାବେ ବାନ୍ଧିଥିଲା ମତେ, ଭାବେ ବାନ୍ଧିଥିଲା ମତେ ଯଶୋଦା ମାରେ ମୋର୍ ଗେଲେଇ ମା, ଯଶୋଦା ମାରେ ମୋର୍ ଗେଲେଇ ମା। क्या बात! ଏଇଟା ରେଗୁଲାର ପ୍ରୋଗ୍ରାମ ଠାରୁ ଗୋଟେ ଭଏସ ଟିକେ କ୍ଲିୟର ନୁହେଁ ଆସେ, ଆଉ ଦିନେ ଦୁଇ ଦିନ ପରେ କ୍ଲିୟର ଆସିଯିବା। ତ ଆପଣ ସଫେଇ ବି ଦେଇନେଲେ। କ୍ଲିୟର ହେଇକି ଚଲବାଟା ଭଲ ଲାଗେ। ଭଲ। ତ ଇ ଆପଣଙ୍କର ବାବଦରେ ଜାନଲା। ହଁ, ହଁ। ପରିବାର ବାବଦରେ ଜାନଲା, ପାଷ୍ଟ ବି ଜାନଲା, ଇତିହାସ ଯେନ୍ଟା ଆପଣ ନାଚିଛନ୍। ହଁ। କେନ୍ କେନ୍ ଗୁରୁର ସାଙ୍ଗେ ନାଚିଛନ୍ ପହଲା ଟିକେ କହିଦଉନ୍। ପହଲା ମୋର ବୈଠକି ଆରମ୍ଭ ବାବୁ ଯୁଗୀ ବୁଲିଆ ଗୁରୁ, ଯେନ୍ଟା କି କ୍ଷେତ୍ରମଣି ବାଗ, ଆମର ଏ ପର୍ବତ ତଲେ ଅଛି, ଯେନ୍ ପାହାଡ଼ ତଲେ ଯୋଗୀପାଲି। ମୁଇଁ ତାଙ୍କ ସାଙ୍ଗେ ପହଲା କୀର୍ତ୍ତନ କରିଛେଁ। ବୈଠକି କୀର୍ତ୍ତନ କାଣେ ମୁଇଁ ନାଇଁ ଜାନି। ଯେତେବେଳେ ଦଲ ନାଚି ଯାଉଁ, ପାଖେ ପାଖେ ଦଲ ନାଚି ଯାଉଁ, ଯେ ଆମର ପୁଡ଼ାପାଲିର ଭାଇମାନେ ବେଲେ, ନାଇଁ କୁଲିଆ ଖେଦୁକେ ଆନୁ, ଭଲ ହେବା ବେଲେ। ତ ସେ ଟାଇମରେ ତାକର ସାଙ୍ଗେ ମୁଇଁ କୀର୍ତ୍ତନ କଲି ଯେ ମୁଇଁ 10ଟା କି 12ଟା ଗାନା ଜାନିଥାଏଁ। ଆଚ୍ଛା, ଆଚ୍ଛା। ବୁଝିଲ? ସେଟା 2 ପିରିୟଡ କେ ସରିଗଲା ସେ ଗାନା। ସକାଲ କେନ୍ଦି ପାମା? ତାର ଫିଲ୍ମ ଶେଷ। ତ ଭଗବାନ ଯେନ୍ତା ଯାହାକେ ଛତର ଆଡ଼ କରସନ୍, ବୁଝିଲ? ସେ କେତେବେଲେ ଅସୁବିଧାରେ ନା ପଡ଼େ। ଦୈବାତ ଯୋଗେ ବର୍ଷା ଫୁଟ ଫୁଟ ଆସି ଆସି। ଫେର୍ 15-20 ମିନିଟ ଦର୍ଶକ ବିଭଙ୍ଗ ହେଇଯାନ୍। ସେ ଗାନାକେ ରିପିଟ କରିକି, ସେଇ ଗାନାକେ ରିପିଟ କରି କରିକି ମୁଇଁ ସକାଳ ପହିଲେ ଯିବା। ବେଲେ ଡବଲ ରିପିଟ ନୋ ପ୍ରଫିଟ ଯେନ୍ ବୋଲସନ୍, ନୋ ପ୍ରଫିଟ ହେଇଗଲା। ପ୍ରଫିଟ ହେଇଗଲା, ବୁଝିଲ? ତ ପହଲା କ୍ଷେତ୍ରମଣି ଠକି ଠୁକା କରି ପ୍ରୋଗ୍ରାମ ପାର ହେଇଗଲା। ତ ପହଲା କ୍ଷେତ୍ରମଣି ବାଗ ସାଙ୍ଗେ ଆମେ କୀର୍ତ୍ତନ କରିଛୁ, ବୈଠକି କୀର୍ତ୍ତନ ପହଲା ତାକର ସାଙ୍ଗେ କରିଛେ। ତାପରେ ଆମର ଡବଲିଆ ଭାଇ ସାଙ୍ଗେ ପ୍ରୋଗ୍ରାମ ଆମର ପହଲା ହେଲା ଜାମପାଲିରେ, ବୁଝିଲ? ଆମର ପାଖର ଜାମପାଲି। ଆମର ପାଖର ଜାମପାଲି। ତ ସେଦିନ ଠାରୁ ଚାଲିଛେ ଯେ। ବୈଠକି ଚାଲିଛେ, ଚାଲୁଥିବା, କେତେ ଦିନ ତକ ଚାଲବା ମୁଇଁ ବି ନାଇଁ ଜାନୁ। ସେଟା ଦର୍ଶକ ବିଚାର କରିବେ। ସେଟା ଦର୍ଶକ ବିଚାର କରିବେ। ତ ଇ ଯେତେବେଲେ ପ୍ରୋଗ୍ରାମର କଥା ଚାଲିଛେ, ହଁ, ଆପଣଙ୍କର ସାଙ୍ଗେ ଯେନ୍ ଯୋଗାଯୋଗ କରବେ, ସେ ନମ୍ବର ଟିକେ କହିଦଉନ୍। ହଁ, ଆମର ନମ୍ବର ହଉଛେ, ମୋବାଇଲ ନମ୍ବର ହଉଛେ 9937190635, 9937190635। ଆପଣ ଇ ନମ୍ବର ଥି ଆପଣମାନେ ମତେ ଯୋଗାଯୋଗ କରିପାରବେ। ପ୍ରୋଗ୍ରାମର ଲାଗି। ଆମର ପ୍ରୋଗ୍ରାମ ଲାଗି ଯେଉଁ ଭାଇମାନେ ଇଚ୍ଛୁକ ହନ୍, ଇ ନମ୍ବରରେ ଆପଣମାନେ ଯୋଗାଯୋଗ କରିବେ। ବେଲେ ଆପଣ ଯେନ୍ ଟିକେ ଝାଲ ଦଉଛେ ବୋଇଲେ କାଣା ଜହ ଟିକେ ପରିଶ୍ରମ କରୁଛନ୍ କେଁ ଆଜକାଲି? ପରିଶ୍ରମ ନାଇଁ, ଦେହ ଗରମ ହେଇଯାଇଛି କି ବାବୁ। ତାପରେ ଫ୍ୟାଟ ମାନେ। ତାପରେ ଖରା ମାସ ଆଇଲା। ଖରା ମାସ ଆସିଲା। ଆଚ୍ଛା, ଆଚ୍ଛା। ବୁଝିଲ? ହଁ, ହଁ। ଝାଲ ତ ନିଶ୍ଚିତ ଭାବରେ ଦେବା। ଖରା ମାସ ଆଇଲା ବେଲେ ଆପଣ ଯେହେତୁ ଗୁଟେ ବରିଷ୍ଠ ଗାହକ ହନ୍, ହଁ, ଆପଣଙ୍କର ଦର୍ଶକ ମାନଙ୍କୁ କାଣା କହିବେ, ସୁରକ୍ଷିତରେ କେନ୍ତି ରହିବେ ଖରା ମାସରୁ, ହଁ, ପଇଡ଼ ପାଏନ୍ ପିଇବେ କେନ୍ତି, କାଣା ଟିକେ ବତାବେ। ଶୁଣୁ, ଆମର ମୁଇଁ ବେଶୀ କରି କୀର୍ତ୍ତନ ବିଷୟରେ କହେମି। ଯେନ୍ ଭାଇ ମାନେ ବି ଇହାଦେ କୀର୍ତ୍ତନ ଦେଖି ଯିବେ, ନିଶ୍ଚିତ ଭାବରେ ଥଣ୍ଡା ପାଣି ବୋତଲଟେ ତୁମର ହାତେ ଥିବାର ଚାହି। କୌଣସି ପଇଡ଼ ପାଣି ଟିକେ ପିଇବାର କଥା। ତରଭୁଜ ଯେନ ପାଇବେ, ପିସେ ଦୁଇ ପିସ୍ ଖାଇକିରି ଆସବେ। ଆଇସ୍କ୍ରିମ। ଆଇସ୍କ୍ରିମ ଖାଇବେ, ଦହି ପାଣି ପିଇବେ। ଏଇଟା ମାନେ ଆପଣମାନେ ନିଶ୍ଚିତ ଭାବରେ ସୁରକ୍ଷିତ ରହିବେ। ଆର୍ ଇ ଜିନିଷ ଉପରେ ଟିକେ ଧ୍ୟାନ ଦେବେ। ନିଶା ଦ୍ରବ୍ୟ ସେବନ କରିବ ନାହିଁ। କୌଣସି ମଦ ପାଣି, ବିଡ଼ି, ସିଗାରେଟ, ଗୁଟକା ଇତ୍ୟାଦି ଇତ୍ୟାଦି ଖାଇବ ନାହିଁ। ଏଇଟା ତାମାନେ ଶରୀର ପକ୍ଷରେ କ୍ଷତିକାରକ। ଧରୁ ମାରି ନେଇଛ ଶିଶେ, ଆଜ ହିରୋ ହୋଣ୍ଡାର କୁଲିଆ କେତେ ହଉଛେ ବୋଲେ ଯାଇକି ଦୁଇପହରେ ବସି 2 ବଜେ। ହୁଇସ୍କି କି ନମ୍ବର 1? ନମ୍ବର 1। ମାରି ନେବ ଶିଶେ। ହଁ। ପାନ୍ ଦରକାର କଲା ନା, ତୁମର ହାତେ ପାନ୍ ବୋତଲ ନାଇଁ। ନାଇଁ। ବେଲେ ହଁ, ପଛେ ପିଇମି, ପଛେ ପିଇମି। ଯଦି ପଛେ ପିଇଲ, କିଡନୀ ଶୁଖି ଯାଏ, ତାର କିଡନୀ ଫେଲ ଆସେ। ବୁର୍ଲା। ବୁର୍ଲା ଗଲେ ବିରାଟ ଭଲ ନା ହବ। ତ ହେଥିର୍ ଲାଗି କହୁଛେ ପାଣି କିଡନୀ ତ ଦାଗ ଲାଗି ଯାଇଥିବ ନା। ହଁ, ପାଣି ବୋତଲଟେ ଧରିକି ଯିବ, ଆଉ ଥଣ୍ଡା ଖାନା ଗୁଡାକ ଖାଇକରି ତୁମେ କୀର୍ତ୍ତନ ଦେଖ। ଛତା ଛୁତି ଦେବେ କି ନାଇଁ? ହଁ, ଛତା ଗୁଟେ ବି ଧରିଯିବ ବାବୁ। ଛତା ଗୁଟେ ବି ଧରିଯିବ, ଛତା କି ନାଇଁ ବୁଲବ। ହାତେ ଛତା ବୋଲଛନ୍। ବୁଝିଲ? ଗୁଡେ ପଣେଇ, ହାତେ ଛତା। ହଁ। ହେଁ? ଆଖି ଚଷମା। ଏଇଟା ସବୁ ଥିବାର କଥା ବାବୁ। ବେଶ। ମାନେ ନିଜର ସୁରକ୍ଷା ନିଜର ହାତରେ। ନିଜର ସୁରକ୍ଷା ନିଜର ହାତେ ହେ ବାବୁ। ତ ଏଇଟା ହଉଛେ ଆପଣଙ୍କର ମେସେଜ। ହଁ, ହଁ। ବେଲେ କାଣା ଗୁଟେ ନୂଆ କଥାଟେ ଆପଣ ଦର୍ଶକ ମାନଙ୍କୁ କହେବାର୍ ଲାଗି ଚାହିଁବେ? ହଁ, ନୂଆ କଥାଟେ ବେଲେ ଗୁଟେ ମୋର ପ୍ରଶ୍ନଟା ହଉଛେ ଏଇଟା। ହଁ, ହଁ। ମୁଇଁ କେଭେ ବି ପ୍ରଶ୍ନ ନାଇଁ ପଚରେ କାହାକୁ। ଆଚ୍ଛା, ଆଚ୍ଛା। ଆପଣ ଯେହେତୁ ଗୁଟେ ବରିଷ୍ଠ କଳାକାର, ହଁ, ବରିଷ୍ଠ ଗାହକ, ହଁ, ଗୁଟେ ସମୁଦ୍ର ଆନ୍, ହଁ, ହଁ, ଜ୍ଞାନର ଭଣ୍ଡାର। ହଁ, ହଁ, ହଁ। ତ ମୁଇଁ ସବୁ ପ୍ରଶ୍ନ ଯେନ୍ଟା ପଚରାମି, ଆପଣ ସେଥିର୍ ଉତ୍ତର ଦେବେ। ହଁ। ବେଲେ ମୁଇଁ ଯେନ୍ ପଚରାଲି, କାଣା ଗୁଟେ ନୂଆ କଥା କହୁନ୍ ବୋଲି, ହଁ, ଆପଣଙ୍କର୍ ନୁ କିଛି ଆମେ ଜାନି ପାରମୁ। ବେଶ, ବେଶ, ଶୁଣ। ଏ ବାବୁ, ଜନମ ଦେଇଛେ ଭଗବାନ କିଛି ଦିନର୍ ଲାଗି। ଜନମ ଦେଇଛେ ଭଗବାନ କିଛି ଦିନର୍ ଲାଗି। ମରମି ମରମି ବୋଲି ନାଇଁ ଡରବୁ ରେ ଭାଇ। ମରବାର ଭିତରେ ଯେନ୍ କାମ କରବୁ, ସବୁ ସୁଲଭ କଥା। ଆର୍ କାହାକେ ତୁଇ ଦୁଃଖ ନାଇଁ ଦେବୁ, କାହାରିର୍ ମନେ ବ୍ୟଥା। ମନୁଷ୍ ଜନମ ଦୁର୍ଲଭ ଜନମ, ଜନମ ପାଇଲେ ହସି, ମଲା ବେଲକେ କାନ୍ଦଲେ ବାବୁ, ଇଟା ଛୁଛା ମାହିଲା ବଲସି। ଜନମ ବେଲକେ ହସୁଥିସନ୍, ମରଲେ କାଁ କରି କାନ୍ଦସନ୍? ମା ତ ହସୁଥିବା ପୁଅଟେ ଜନମ କଲି ବୋଲି। ମିଠା ଗଲେ ଦେବେ। ମିଠା ଗଲେ ବାଣ୍ଟିବେ। ଆର୍ ପୁଅ ଯେତେବେଲେ ମରିଯିବା, ମୋର୍ ପୁଅ କାହିଁ ଛାଡ଼ି ଗଲୁ, କାହିଁ ଛାଡ଼ି ଗଲୁ, କାନ୍ଦିକି ତାର୍ ମୁଡ୍ ପିଟିକି ରକତ ବିଲ୍ ବାହାର କରି। ହେଟା ସବୁ ମାୟାରେ ବାୟା। ହେଁ? ମାତା ପିତାଙ୍କ ଯୁକ୍ତ କାଳେ ବିହି ଯା ଲିହିଛି କପାଳେ, ବ୍ରହ୍ମା ଶଙ୍କର ବାସୁଦେବ ତାହାକେ ଅନ୍ୟଥା କରିବ। ତ ମନୁଷ୍ ଜନମ ଭିତରେ ଭାଇ ଆମେ ଖୁସ୍ ଖାସ୍ରେ ଜନମ ହେଇଛୁ, ଆମେ ଖୁସ୍ ଖାସ୍ରେ ମରୁ। ଆର୍ ମଲା ବେଲକେ ବି ଆମେ ନାଇଁ ଡରୁ, ମରବାର୍ କେ ନାଇଁ ଡରୁ, ଭଲ୍ ଭଲ୍ କାମ କରିକିରି ଏ ଆମର ଓଡ଼ିଶା ମାଟିରେ କିଛି ଗୁଟେ ମହତ୍ୱପୂର୍ଣ୍ଣ କାମ କରିକିରି ନାଁ ରଖିକିରି ଯାଉଁ, ଏତ୍କି ମୋର୍ ଅନୁରୋଧ ଭାଇମାନଙ୍କୁ। ତ ଇହାଦେ ଫେର୍ ପଲେଇ ଆସୁଁ କୀର୍ତ୍ତନ କେ ଟିକେ। ହଁ, ହଁ, ହଁ। କିଛି ଦିନ ଆଗରୁ ଗୁଟେ ବିବାଦ ହେଇଥିଲା, ବେଶୀ ଭିତର କେ ନାଇଁ ଯାଉଁ। ଆଚ୍ଛା, ଆଚ୍ଛା। ସେ ଭିତର କେ ବେଶୀ ନାଇଁ ଯାଉଁ। କୁଲିଆ ଖେଦୁ ବେଲେ ବଁ କରୁଥିଲେ କିଛି ଲୋକ୍। ହଁ, ହଁ। କିନ୍ତୁ ଯେନ୍ ମାନେ ଭାବୁଥିଲେ ନାଇଁ କୁଲିଆ ଖେଦୁ ସତରେ ଅଛନ୍ ବୋଲିକିରି, ସେମାନେ ଆପଣଙ୍କୁ ସପୋର୍ଟ କରୁଥିଲେ। ହଁ, ହଁ। ତ ଆମେ କାଣା ଏନ୍ତା କହିପାରମା ଯେ ଆପଣ ସତ୍ କହେସନ୍ ବୋଲି କିଛି ଲୋକ୍ ଚାଷୀ ବୋଲି? ଶୁଣ ରେ ବାବୁ, ହଁ। ସତ୍ କହେଲେ ଛାତି ଫାଟସି। ହେଟା ହଉଛେ କୃତ୍ରିମ ଲୋକର କଥା, ଯେ କି ତାମାନେ ମିଛ୍ କେ ତାମାନେ ପକେଟ ଭିତରେ ଭରି କରି ବୁଲୁଥିସି, ଆର୍ ସେଟା ଅନୁପାନ ଭୁଲା ଉଷୁମ ଯେନ୍ତା ଖାସୁଁ ହେନ୍ତା ଖାଉଥିସି, ହେନ୍ତା ଲୋକ କୁଲିଆ ଖେଦୁକେ ପିତା ଲାଗ୍ସି। କୁଲିଆ ଖେଦୁ ଯେନ୍ଟା କହେବା, ଭୂତ ଭବିଷ୍ୟତବାଣୀ ବୁଝିକିରି କହେସି। କୁଲାକେତୁ ଯେନ୍ଟା କହେବା ହେଟା ନିଶ୍ଚିତ ଭାବରେ ଯଦି ବି ନା ଘଟିଥିବା, ନିଶ୍ଚିତ ଭାବରେ ଘଟବା ବୋଲି ଜାନିଥ। ବୁଝିଲ? ଦେଖ, ସେ ତା ନାଇଁ କହେ କିଛି, ବୁଝିଲ? ସେ ଭିତରକେ ନାଇଁ ଯାଏ। ଯେନ୍ଟା ବି ତାମାନେ ମୁଇଁ କହିଛେ ସେ କଥା ଘଟିଛେ। ବୁଝିଲ? ବେଲେ ଇହାଦେ ଯେନ୍ ଭାଇମାନେ କୁଲିଆକେତୁକେ ବିରୋଧ କରସନ୍, ସେ ଭାଇମାନେ ଟିକେ ବୁଝୁନ୍ ଯେ କଥାଟା କୁଲିଆକେତୁ ସତ୍ କହିଛେ କି ମିଛ୍ କହିଛେ। ଗୁରୁ। ହଁ। ସାବୁନ ଅଛେ? ହଁ। ନାଇଁ ନ। ଇଟା ଲାଇଫବୟ ଅଛେ? ନାଇଁ ନ। ସାମ୍ପୁ ଅଛେ? ନାଇଁ ନ। ଆମର ଡିଟରଜେଣ୍ଟ ଅଛେ? ନାଇଁ ନ। କୋଲଗେଟ ଅଛେ? ନାଇଁ ନ। କାଁ କରି ଦୁକାନ ଖୁଲି ଯିବେ? ସଟର ଖପ୍। ମୋର କହେବାର କଥା ହେଲା, ଯେନ୍ ମାନେ କୁଲିଆ ଖେଦୁର ନାଁ କେ ବ୍ୟବହାର କରି କରି, କି ସମ୍ବଲପୁର ମାଟିର କଳାକାର ନାଁ କେ ବ୍ୟବହାର କରି କରି, କି ସିଦ୍ଧାନ୍ତ ପୁରୋହିତର ନାଁ କେ ବ୍ୟବହାର କରି କରି, କି ସେ ଯେନ୍ ଗୁଟେ ଘଟଣା ହେଲା ସେ ନାଁ କେ ଯେନ୍ ମାନେ ବ୍ୟବହାର କରି କରି ଦୁକାନ ଖୁଲିଥିଲେ, ସେମାନଙ୍କର ଦୁକାନ ବନ୍ଦ ହେଇଗଲା। ବନ୍ଦ। ବେଲେ କାର ଦୁକାନ ନାଇଁ ଖାପନ କେ? ଆଦେ ସମ୍ବଲପୁର ମାଟିର କଳାକାର, ଇ ୟୁଟ୍ୟୁବ ଚ୍ୟାନେଲ ଦେଖୁନ୍, ଇତାର କେତେ ଦୂର ଗଲାନ ଚିନ୍ତା କର, ଆମେ ଲାଖେ କେ ପହଞ୍ଚିମୁ କାଁ ବୋଲଛେ 2-4 ଦିନ। ତାପରେ ଭାଇମାନଙ୍କୁ ଗୁଟେ ମେସେଜ ଦେଇଦେମି, ନୂଆ ମେସେଜ। ନୂଆ ମେସେଜ ଦେମା। ହଁ, ହଁ। ଆର୍ ନୂଆ ଗେଟଅପ ରେ ବି ଆଏମା। ଗେଟଅପ ରେ ବି। ସାର୍ଟ ବି ନୂଆ ହିସାବେ ସାର୍ଟ ସିଲା ଯାଉଛେ। ହଁ, ହଁ। ଆମର ଟିମ୍ ର ଯେନ୍ ମାନେ ବି ଅଛନ୍, ହଁ। ସମସ୍ତେ ସାର୍ଟ ପିନ୍ଧିକିରି ସେ ସିଲଭର ପ୍ଲେ ବଟନ ଆଏସି ଗୁରୁ, ଗୁଟେ ଲାଖେ ହେଲେ। ହଁ, ହଁ। ଯେନ୍ ଗୁଟେ ବକ୍ସ ବାଗିଟା। ଆଚ୍ଛା, ଆଚ୍ଛା। ସିଲଭର ରୂପାଟା ବୋଲସନ୍। ହଁ, ହଁ। ଆଏଲେ ଛିଲେ କାଏଁ ନ ଜାନମା, ଟଚ୍ କଲେ। ଟଚ୍ କଲେ। ଦେଖ, ତାମାନେ ଆମେ ଯେତେବେଳେ ସେଟା ଛିଉମୁ, ଯେ ଓଡ଼ିଶାବାସୀ ସବେ ଦେଖିବେ ଯେ ପ୍ରକୃତରେ କୁଲିଆ କେତୁ କହିଥିଲା ଯେ ଲକ୍ଷେ ହେଇଗଲା ମାନେ ଏଟା ମଜା ମଜଲିସର ସମିଆଟେ। ଗୋଟେ ମଜା ମଜଲିସ ସମିଆଟେ ଆସଲା। ଗୁରୁ, ହଁ। ଇଟା ଗଲା ଗୁଟେ ଟପିକ। ହଁ। ମୋର୍ ଇ ଇଣ୍ଟରଭ୍ୟୁ କେ ତୁମେ କେନ୍ ରାସ୍ତା କେ ନେବ ନିଅ, ମୁଇଁ ତ ଆନଲି ଏତ୍କି ଦୂର। ଆଚ୍ଛା, ଆଚ୍ଛା, ଶୁନ। ଆଚ୍ଛା, ପୁରୋହିତ ବାବୁ। ଆଜ୍ଞା। ଇ ମୋବାଇଲ ଜମାନା ଯେତେବେଳେ ଆସଲା, ହଁ। ତୁମେ ତ ପଢା ଲିଖା ପିଲା ନା? ହଁ। ତ ତୁମେ ଯେତେବେଳେ ସିମ୍ ଟଚ୍ ମୋବାଇଲ ଟେ ଘିନଲ, ହଁ। ତୁମର ଅନ୍ତରରେ କାଣା ଭାବଲ? ଆଚ୍ଛା, ଆଚ୍ଛା। ହଁ। ତୁମର ମା ବାପା ଯେତେବେଳେ କଲେଜରେ ତୁମକୁ ପଢଉଥିଲେ, ହଁ। ନିଶ୍ଚିତ ଭାବରେ ତୁମର ମା କିମ୍ବା ବାପାଙ୍କୁ କହିଥିବ, ହଁ। ଯେ ସିମ୍ ଟଚ୍ ମୋବାଇଲ ଟେ ମତେ ଘିନି ଦିଅ, ଘିନି ଦିଅ ବୋଲି। ହେ ଟାଇମରେ ତୁମର ତ କିଶୋର ବୟସରେ ତୁମର ହାତେ ତ କମାନି ନାଇଁ, ପଇସା ନାଇଁ ଥିବା। ହଁ। ବାପାଙ୍କ ଠାରୁ କି ମାଙ୍କ ଠାରୁ ତ ପଇସା ନାଇଁ ଥିବ। ତ ପହଲା ଯେ ମୋବାଇଲଟା ତୁମକୁ ଘିନି ନେଲେ, ତୁମର ଅନ୍ତରରେ କାଣା ଭାବଲ? ହେ, ଗେମ୍ ଫେମ୍ ଖେଲମା, ଭିଡିଓ ଦେଖମା, ଇଟା ତ ଗୁରୁ। ଆଚ୍ଛା। ଆର୍ ସେତେବେଲେ ଆର୍ କାଣା ଭାବମା? ଆଚ୍ଛା, ଆଚ୍ଛା। ତ ତୁମର ବାପା କାଣା ଭାବିଥିବେ ଜାନିଛ? ବଡ଼ ମୋବାଇଲଟେ ଘିନିନେଲେ, ବାବୁ କିଛି ଗୁଟେ ଶିକ୍ଷା ଲାଭ କରବା, ସେଥି ଯେନ୍ ମେସେଜ ଗୁଡାକ ଆଇଛେ ସେଟା ପଢବା, ସେ ଜିନିଷ ଗୁଡା ବାହାର କରାବା, କେନ୍ ଗଣିତ କରି ବସବା, କେନ୍ ସାହିତ୍ୟର ଉତ୍ତର ପାଇବା, ଇଟା ଭାବି ଅନଲାଇନ କୋର୍ସ କରବା। ହଁ, ଏ ସବୁ ଭାବିକରି ତୁମର ମା ବାପା ମୋବାଇଲ ଘିନିଦେଲେ ବାବୁ। ଆଚ୍ଛା, ଯେତେବେଳେ ତୁମେ ଗେମ୍ ଫେମ୍ ଦେଖି ସାରଲ, ଇ ଯେନ୍ ୟୁଟ୍ୟୁବ ବୋଲି ଯେନ୍ ଜିନିଷଟେ ବାହାରଲା, ଆଚ୍ଛା, ଆଚ୍ଛା। ଇଥିର ଉପରେ ତୁମେ କେନ୍ତା ଗୁଟେ ତୁମେ ଭିଜି ଗଲ? ଇଟା ଆକ୍ଚୁଆଲି ଗୁରୁ କହେବାର୍ ଲାଗି ଗଲେ ମୁଇଁ ପ୍ରାୟ ରଙ୍ଗୀନ କୀର୍ତ୍ତନ ଦେଖୁଥିଲି। ହେତ୍କି ବଡ଼ ବଡ଼ ଚ୍ୟାନେଲ ବି ନାଇଁ ଥାଇ କି ଆପଣ ମାନଙ୍କର ଯେନ୍ କଳା ଅଛି, ସେ କଳାକେ ଲୁକର ପାସ୍କେ ପହଞ୍ଚାବାର୍ ଲାଗି ବି ଚ୍ୟାନେଲ ମାନେ ନାଇଁ ଥାଇ। ତ ମୋର୍ ଗୁଟେ ଇଣ୍ଟରେଷ୍ଟ ହେଲା, ଆଚ୍ଛା, ଆଚ୍ଛା। ଯେ ଆମର୍ ଇ ଗାଁ ଗହଲିର୍ କଳାକାର ମାନେ ତ ସେ ବଲିଉଡ, ହଲିଉଡ, ଆମେରିକା, ଦିଲ୍ଲୀର କଳାକାର ମାନଙ୍କର ନ ଗଲେ ଜିତି ଯାଉଛନ୍। ବେଲେ ଇମାନେ ଯେନ୍ ମୂଷା ବାଗିର୍ ଦବି ଯାଉଛନ୍, ଆଚ୍ଛା। ଇତାକୁ ପଶ୍ଚିମ ଓଡ଼ିଶାର ଲୁକର ପାସ୍କେ ପହଞ୍ଚାବାର, ଆଚ୍ଛା। ଗୁଟେ ପ୍ରୟାସ କଲି। କଳାର ବିକାଶ ଲାଗି। ବିକାଶ ଲାଗି। ଆଚ୍ଛା, ଆଚ୍ଛା, ହଁ। ତ ଠିକ ଅନ୍ତରରେ ଭାବିଛ, ହେଥିର୍ ଲାଗି। ଆଉ ଇଟା ବାହାଦୁରିଆ ଖାଲି ରଙ୍ଗୀନ ବୋଲି ନୁହେଁ, ଉଦଣ୍ଡ, କରମ ସାନି, ଡଣ, କୃଷ୍ଣଗୁରୁ, ସବୁ କଳାକାର ମାନଙ୍କୁ ଦେଖା ହେଇଛେ କମ ବେଶୀ କରିକିରି। ତାର ସେ ଆମର ଭେଡ଼େନ ମହାରାଜ, ହଁ। ବରଗଡ଼ ରାବଣ, କଂସ ମହାରାଜ, ହଁ। କି ଗୁପକୁଡୁ ଧରିକିରି ଯେନ୍ ଚାଉଲ ମାଗି ଆସନ୍ ଗାଁ ଗହଲିକେ, ହଁ। ତାକର ବି ଦେଖା ହେଇଛେ। ଏଟା ଲୋକକଳା ନା? ଲୋକକଳା। ହଁ। ଦେଖ, ଆଗର କାଲର ଆମର ମା ମାନେ ଦଶରା ମାସେ ମା ଘରକେ ଆଇଲେ ଡାଲଖାଇ ନାଚୁଥିଲେ। କେନ୍ତା ଗୁଟେ ଖୁସି ଲାଗୁଥିଲା। ସେ ତାକର ଶାଶୁ ଘରେ ଯେତେ ନିର୍ଯାତନା ଦେଇଥିଲେ ବି, ଇ ଯେନ୍ ଡାଲଖାଇ ଦିଦିଙ୍କ ଭୁଲି ଯାଉଥିଲେ। ତାକର ସାଙ୍ଗ ସାଥୀ ହେଲେ ହାତ ଧରା ଧରି ହେଇକି ନାଚୁଥିଲେ, ବଜା ବାଜୁଥିଲା, ତେନେ ଭୁଲି ଯାଉଥିଲେ। ବେଲେ ସେନକେ ଲାଗିକରି କାଣା ଗୁଟେ ଶୁନ, ଉପଦେଶ। ଗୁଟେ କଥାରେ ଅଛି, ଆଚ୍ଛା। ହେଁ? ଆମର ଆସିଲା ଦଶହରା ବାଜିଲା ଢୋଲ, ଗାଁ ଟୁକେଲ ମାନେ ହୋଇଛନ୍ ଠୁଲ। ସ୍ୱରରେ ଟିକେ ହୋ ଗୁରୁ। କାଣା କହେମାର୍ ସ୍ୱରରେ ବାବୁରେ? ଭାଇ ଗୁଟେ କହିଦଉଛେ, ଡାଲଖାଇ ରେ, ଡାଲଖାଇ ରେ, ଆସିଲା ଦଶହରା ବାଜିଲା ଢୁଲ, ଗାଁ ଟୁକେଲ ମାନେ ହୋଇଛନ୍ ଠୁଲ, ଗୁଡ଼ି ତଲର ବଜା, ଗୁଡ଼ି ତଲର ବଜା, ସାଇ ସାଇ କରି ବସି ନେଇଛେ କେତେ ମିଠେ ଖଜା। ଇ ପ୍ରକାର ଗୀତ ମାନେ ସେମାନେ, ବୁଝିଲ? ଏନ୍ତା ପ୍ରକାର ଗୀତ ମାନେ ଗାଇ ଗାଇ ସେମାନେ ଆନନ୍ଦ ଉପଭୋଗ କରୁଥିଲେ ବାବୁ। ସେ ସମୟରେ। ସେ ସମୟରେ। ତ ଗୁରୁ, ମୁଇଁ ଗୁଟେ ଜାନବାର୍ ଲାଗି ଚାହେମି, ଇହାଦେ ତ ସବୁ ଫୋନ୍ ଫାନ୍ ରେ ସବୁ ହେଇଗଲାନ। ହଁ, ହଁ। ହଁ, କୁଲିଆ କେତୁ ଆମେ ଇଟା ଆଉ ସାଉଁଜପୁର ନୁ ଫୋନ୍ କରିଛୁଁ, ଆର୍ ଆଡଭାନ୍ସ ପକେଇ ଦଉଛୁଁ 1000 ଟଙ୍କା। ଆରୁ 20,000 ରେ ଫାଇନାଲ। ଆରୁ ନମ୍ବର ଫୋନ ପେ ଦଉନୁ, ପକେଇ ନଉଛୁଁ। ହଁ, ଠିକ୍ ଅଛେ, 30 ତାରିଖ। ହଁ, ଠିକ୍ ଅଛେ, ପହଞ୍ଚି ଗଲୁ। ପହଞ୍ଚିଲ, ପ୍ରୋଗ୍ରାମ କରି କରି ଆଇଲ। ଇହାଦେ ମୋବାଇଲ ସବୁ ସହଜ ହେଇଗଲା। ହଁ, କି ଆପଣଙ୍କର ଇ ଯେନ୍ ଛାଡ଼ଲା ଇଣ୍ଟରଭ୍ୟୁ, ଅନେକ ଲୋକ ଭଲ୍ ଲାଗବା, ଆପଣଙ୍କୁ ଡାକବେ ବି, ନାମ ସିଜନ ଆଇଲାନ। ବେଲେ ସେ ସମୟରେ ଆମେ ତ ଜନମ କରମ କିଛି ନାଇଁ। ବେଲେ କେନ୍ତା ଥିଲା? ସେ ଟାଇମରେ ବାବୁ ଘରକେ ଆଡଭାନ୍ସ ଦେଇ ଯାଉଥିଲେ। ବୟନା ଯେନ୍। ହଁ, ଫୋନ ଫାନ ତ ନାଇଁ ଥାଇ, ମୋବାଇଲ ଜମାନା ନାଇଁ ଥାଇ, ଲ୍ୟାଣ୍ଡ ଫୋନ ଗୁଟେ ଗୁଟେ ଥିଲା। ଫିର୍ ଏବେ ଆମର ଘର ପାଖେ ଗୁଟେ ଅଗ୍ରୱାଲ ଘରଟେ ଅଛନ୍, ତାକର୍ ନମ୍ବର ମୁଇଁ ଦେଇଥାଏ। ସେନକେ ଫୋନ କରେ ଯେ ଗ୍ରାହକ ଅଛେ କାଁ ଦେଖ ତ ବାବୁ ବୋଲେ। ସେ ମହାଜନ ବୁଢ଼ାଟା ତାର ନୌକରଟାକେ ପଠେଇ, ଯା ତ ବାବୁ ଦେଖବୁ, ଏଇନୁ ଗୁଟେ ଫୋନ କରିଛନ୍ ତ। ଘରେ ଥିଲେ ମତେ କହନ୍ ଯେ ଅମକା ଗାନୁ ଯାଉଛନ୍, ଥ ବୋଲେ। କାହିଁ ନାଇଁ ଯାଅ। ତ ସେ ଭାଇମାନଙ୍କର ଲାଗି ମୁଇଁ ରନ୍ଧା ବଢ଼ା କରି ବାଟ ଦେଖୁଥାଏଁ। ସେ ଭାଇମାନେ ଆସଲେ ଆମ ଯଥାର୍ଥ ହିସାବେ ଯେନ୍ଟା ଆମର ସମ୍ମାନ, ଅତିଥିକେ ସମ୍ମାନ କରେ, ଯେନ୍ଟା ପାଏନ୍ କାନ୍ ଟିକେ ଦିଏ ଦିଏ, ଆଉ ଯେନ୍ଟା ପଟେ, ଯେନ୍ ମୂଲ୍ୟଟି ପଟେ, କିଛି ଉପରେ ଆଡଭାନ୍ସ ଦେଇକିରି ଯାନ୍, ହଁ, ଏତ୍କି ତାରିଖ ଆମର ଗାଁକେ ଯିବ ବୋଲିକିରି। ହେଲା? ଇଟା ସେ ଜମାନା ଥିଲା। ଇଟା ସେ ଜମାନା ଥିଲା। କିନ୍ତୁ ହେଟା ମୁଇଁ କହେବାର୍ କେ ଗଲେ, ଇହାଦେ ବହୁତ ବଞ୍ଚୁଛେ। କେନ୍ତା ବଞ୍ଚୁଛେ ବୋଲେ କହେମି, ଭାଇମାନେ ଖରାପ ନା ଭାବ। ଆମର ଘରକେ ଯଦି ଆଠ ଲୋକ କି 10 ଲୋକ ଆସଲ, ନିଶ୍ଚିତ ଭାବରେ ଚିନି ତ ଅଧା କେଜି ଲାଗବା। ହେଁ? ତ ଯଦି ଭାତ ଟାଇମରେ, ଯଦି ଭାତ ଖିଆ ଟାଇମକେ ଆସଲେ, ନିଶ୍ଚିତ ଭାବରେ କେଜି 2 କେଜି ଚାଉଲ ଲାଗବା, ଡାଲ ଲାଗବା, ତରକାରୀ ଲାଗବା, ଖଟା ଲାଗବା। ସେଥିରୁ ଆମକୁ ମୋବାଇଲଟା ବଞ୍ଚିତ କରାଉଛି। ତାର ସାଙ୍ଗେ ତାପରେ ପେଟ୍ରୋଲ ପଡେଇକିରି ଆବେ। ହେଁ? ତାକର ପେଟ୍ରୋଲଟା ବଞ୍ଚିଲା। ତାକର ପେଟ୍ରୋଲଟା ବି ବଞ୍ଚିଲା। ସବୁ ଯଦି ମୋବାଇଲ ତେ ହେଇଯାଉଛି, ହଁ। କାଁ ହେଲେ ଆରୁ ଆଇବେ ଜଣେ? ଆଉ କାଁ କରି ଆସବେ? ବାକି ଗୁରୁ, ହଁ। ମୁଇଁ ଯଦି ପଦେ କହେମି, ଏତ୍କି ହେ ଯେ ଜଣେ ଘରକେ ଆସଲେ ନିଜର ବାଗି ଲାଗୁଛି। ହଁ, ନିଜର ବାଗି ଲାଗବା ନା। ଦେଖ, ତାର ସେ ଆର୍ ଗୁଟେ ତୁମେ କହେବ, ମୁଇଁ ଇତି ଯୋଡ଼ି ନଉଛେ। ତାର ସାଙ୍ଗେ ଧକ୍ଟେ ରହୁଛି। ହଁ। ସେନକି ଯଦି ଯାଇକରି କହେଲ, ନାଇଁ, ତୁମେ 7 ତାରିଖ ରାତି ଆଇବ, ହଁ। ପହରେ ଧରବ, 8 ତାରିଖ ସକାଲୁ ପହରେ ଧରବ, ଆର୍ ବେଲାକେ ପହରେ ଧରବ ବେଲେ, ନାଇଁ ରେ, ଆସିଥିଲେ ଘରକେ, ଚାହା ପାନି ଟିକେ ଦେଲା, ଘରୁଆ ବାଗିର ଆନ୍, ଗାଁର କମିଟି ଏନ୍ତା ଆନ୍, ଆରୁ ଆମେ 7 ତାରିଖ ରାତିରୁ ଯଦି ନାଇଁ ଗଲେ, କଥା ଖରାପ ହେବା ବୋଲି ଧକ୍ଟେ ପହଞ୍ଚୁଛି। ହଁ, ହଁ। କିନ୍ତୁ ଇହାଦେ ପାର୍ଟି ମାନେ ଏନ୍ତା ଅଛନ୍, 7 ତାରିଖ ତ ନାଇଁ ଆଇଲେ, ନାଇଁ ଆଇଲେ। 8 ତାରିଖ ତ ସେ ସକାଲର ପହର ବି ନାଇଁ ଧରଲେ, ବେଲାର ପହର ବି ନାଇଁ ଧରଲେ, ସିଧା ବୈଠକୀକେ ଅମରୁଛନ୍। ହଁ। ହେଟା ଭଗବାନଙ୍କ ଠାରୁ ଋଣୀ ହଉଛନ୍ ଏମାନେ। ଭଗବାନ ନାଁରେ ତାହାକୁ ନେଇଯାଉଛନ୍ ଲୋକ ନାଇଁ। ତ ସେ ଯଦି ଠକାମି କରବା, ହେ ଠକା ନିଜେ ଦିନେ ନିଶ୍ଚିତ ଭାବରେ ପଡବା ବାବୁ। ଆର୍ ସେ ଗାଁର କମିଟିର ନିଶ୍ୱାସ ବି ପଡବା। ହଁ, ପୁରା ନିଶ୍ୱାସ ପଡବା। ଲୋକଙ୍କର କେତେ ଆଦର, ତା ମାନେ ଆଗ୍ରହ ଥିସି ଯେ ଗ୍ରାହକ ଆସୁଛି କିମ୍ବା ଗାୟିକା ଆସୁଛେ ବୋଲିକିରି, ହେଁ? କେଡେ ତା ମାନେ ଓଜନଦାର ଶାଢୀ ପଟା ପିନ୍ଧିକିରି ମା ମାନେ ବସିଥିସନ୍। ଝାଲ କେତେ ଝାଲ ଦଉଥିସି, କେଡେ ପରିଶ୍ରମ କରି ବଇଥିବ ତାକେ ଦେଖବାର୍ ଲାଗି। ତ ନିଶ୍ୱାସଟା କାହିଁ ଯିବା? ଛୁଆମାନଙ୍କର ଆଶା। ଛୁଆମାନଙ୍କର ଆଶା। ନାଇଁ ବୋ, ନାଇଁ ଆସଲା ସକାଳ, ନାଇଁ ଆସଲା ସେ ବରଗିଆ ରେ, କି ସେ ବରଗିଆ ନାଇଁ ଆଲା। ଇ ଭାଷା ତୁମେ ଶୁନବ। ତ ଇ ଭାଷା କାହାକୁ ଶୁନେଇ ହେବ ବାବୁ ତୁମେ? ଯେନ୍ତା କହ, ସତ କହିବାକୁ କିଆଁ ଡରିବି, ସତ କହି ପଛେ ମଲେ ମରିବି। ଯଦି ଅସୁବିଧା ଅଛି, ହଁ, ସତ କହିନିଅ। କହିଦିଅ। ନାଇଁ, ଆମେ ଆଜ୍ଞା ଯାଇ ନା ପାରୁ, ଆରେ ଏନ୍ତା ବୋଇଲେ ସେମାନେ ବିଚାର ଟେ କରବେ। ଇହାଦେ ପୁରୋହିତ ବାବୁ, ମୋବାଇଲ ଜମାନାରେ କାଣା ହଉଛେ ଜାନିଛ? ହଁ। ମୁଇଁ ହିରୋହଣ୍ଡାରୁ ଭେଡ଼େନ ନ ଅଛେଁ। କେତେ ଦୂର ଆସଲା ଆଜ୍ଞା? ନା, ସମ୍ବଲପୁର ପାର ହେଲି ଯେ। ଦେଖିଲା ବେଲେ ଘରୁ ନୁହେଁ ବାହାରେ। ତ ସେ ଜାଗାରେ ସମ୍ବଲପୁର ଏତ୍କି ଦୂର, ତାମାନେ 80 କିଲୋମିଟର ଡିଷ୍ଟାନ୍ସରେ ଅଛେ। ତ ସମ୍ବଲପୁର ଯଦି ଯିମା କେତେ ଟାଇମ୍ ଲାଗବା? ସେ ଟାଇମରେ ପୁଣି କେନ୍ତା ନ ପହଞ୍ଚନ୍, କେନ୍ତା? କାଁ ବୋଲବି? ଲକ୍ଷ୍ମୀ ଡୁଙ୍ଗରି ଗାଡ଼ି ଜାମ୍, ପୁରା ରୋଡ ଜାମ୍। କି ପେଚିଂ। କି ପେଚିଂ ହେଇଯାଇଛି। ଇ ଠକାମିଟା ଜହ ହଉଛେ ବାବୁ। ବୁଝିଲ? ତ ଏନ୍ତା ଇଟା ହଉଛେ ଖୁଲାଖୁଲି କଥା। ଇଟା ଖୁଲାଖୁଲି କଥା। ମୋବାଇଲ କେତେ ଆପଣ କେବେ ଏନ୍ତା କରିଛନ୍ କି? ନାଇଁ, ନାଇଁ, ନାଇଁ କରିବ। ମୁଇଁ ନାଇଁ କରି, ନାଇଁ କରି, ନାଇଁ କରି, ନାଇଁ କରି। ହଁ, ହଁ। ମୁଇଁ ଯେତ୍କି ଦୂର ଯାଇছি, ଇମାନଦାରୀରେ। ଇମାନଦାରୀ ସେ ଏତ୍କି ଦୂର ପହଞ୍ଚିଛି। କାଁ କରିଦେଲେ ଭାଇ? ବେଲେ ଲେଟ୍ ହେଲା ଭାଇ, କାଁ କରିମି? ପିଟବ ବୋଲେ ଦୁଇ ଛୋଟ ପିଟ ଭାଇ ପଛେ। ଗୁରୁ। ହଁ। ଯେନ୍ କହେଲି, ଆଚ୍ଛା। ଯେ ତମେ ପୁରୁଣା କଳାକାର ରଙ୍ଗୀନ ଇ ଆମର ବର୍ତ୍ତମାନ ଆଧୁନିକ ସାଙ୍ଗେ ମାର୍କେଟ କେନ୍ତି ଖାପ ଖୁଇକିରି ଚଲୁଛ ବେଲେ, ହଁ। ଗୁଟେ ଆଧୁନିକ ଗୀତଟେ ହଉ। ଆଚ୍ଛା, ଆଚ୍ଛା। ଦେଖ, ଇହାଦେ ଗୀତ ଗୁଡ଼ାକ ଶୁନଲେ ଅଡ଼୍ ଲାଗ୍ବା, କିନ୍ତୁ ତାର ଭାବପୂର୍ଣ୍ଣ ଥିସି। ଆଚ୍ଛା, ଆଚ୍ଛା। ମୁଇଁ ଗୁଟେ ଗୀତ ଗାସି ପହେଲାରୁ, ହଁ। ତୁମେ ମତେ ଭଲ ପାଅ କି ନ ପାଅ, ମୁଁ ତୁମକୁ ଭଲ ପାଉଛି। ତୁମେ ପଛେ ମତେ ପର ବୋଲି ଭାବ, ତୁମେ ପଛେ ମତେ ପର ବୋଲି ଭାବ, ମୁଁ ନିଜର ଭାବି ଦେଇଛି ପ୍ରଭୁ, ମୁଁ ତୁମକୁ ଭଲ ପାଉଛି। ଯେତେବେଲେ ପ୍ରଭୁ ନାଇଁ ଲାଗବାର ତ ଅଡିଏନ୍ସ ମାନେ କହୁଥିବେ, "ଶଲା କାହାକେ ଭଲ ପାଉଛେ ରେ?" ବୋଲୁଥିବେ। କିନ୍ତୁ ଗୀତର ଭାବ ହଉଛି ଏଇଟା ବାବୁ। ପୁରା ଭାବ ଅଛି। ପୁରା ଭାବପୂର୍ଣ୍ଣ ଗୀତ। ହଉ, ଠିକ ଅଛି ବାବୁ। ତ ଇ ଯେନ୍ ଅନେକ ଲୋକ ଭାବୁଥିବେ ବି ଖୁଲା ଖୁଲି, ହଁ। ଇ ତ ବୟସ୍କ ବ୍ୟକ୍ତି, ବୁଢା ହେଲାନ, ନାନ କେନ୍ତି କରି ନାଚୁଥିବା, କେନ୍ତି ଇଏ ଗୋଡ଼ ଇତାର ପଡୁଥିବା ବେଲେ କାଣା କହେବ ଇ ଉପରେ? ଶୁନ, ଇଟା ଗୁଟେ ଭଗବାନ ଶକ୍ତି ଆମକୁ ଦେଇଛନ୍। ଇହାଦେ ଦୌଡୁ ବେଲେ ନା ଦୌଡ଼ି ପାରେ ବାବୁ ମୁଇଁ। ମଣ୍ଡଳୀ ନେ 20 ଭାଉ ଦୌଡ଼ି ମାର ଚାନ୍ଦ ଉପର ତକ ଟେକି ନେବି। ମୁଡ୍ ଗଲେ ଭାଇ ଯାଉଛି। ମୁଡ୍ ଗଲେ ଭାଇ ଆସି। ହଁ। ବୁଝିଲ? ଆଉ ଇହାଦେ ଦୌଡୁ ବେଲେ ମୁଇଁ 1 ମିଟର ବି ଦୌଡ଼ି ନା ପାରେ। କିନ୍ତୁ ଭଗବାନ ସେତି ବେଲେ ଗୁଟେ ଶକ୍ତି ପ୍ରେରଣ କରୁଛନ୍। ହଁ, ହଁ। ପେଣ୍ଡାଲ କେ ଢୁକି ଗଲେ ଆମକୁ ଭଗବାନ ଗୁଟେ ଶକ୍ତି ପ୍ରେରଣ କରୁଛନ୍। ସେ ମାଧ୍ୟମରେ ଆମେ ଘୁରି ବୁଲୁଛୁ, ମୟା ମଜଲିସ କରୁଛୁ, ନାଚି ଦେଖି ପାରୁଛୁ ବାବୁ। ଘୁରି ବୁଲୁଛୁ ଯେନ୍ ବୁଲୁଛ, ହଁ। ସେଟା ବୋଲେ ମହାପ୍ରଭୁ ନିର୍ଦ୍ଦେଶ ହେ। ମହାପ୍ରଭୁ। କିନରୁ ମୋର ଚାରିଆଡେ ବୁଲୁଛନ୍। ସେଟା ମହାପ୍ରଭୁର ଆଦେଶ ହେ ସେଟା। ବେଲେ ଇ କିଛି ଯେନ୍ ତମେ ଗୁଟେ ବରିଷ୍ଠ ଲୋକ, କଳାକାର, କିଛି ଗୁଟେ ଶିକ୍ଷାଟେ ଦିଅ। ସେ ନାମର ଉପରେ ହଉ କି ବୈଠକର ଉପରେ, ଯେନ୍ଟା ଆଧୁନିକ ପିଢ଼ି ଯେନ୍ଟା ଆସୁଛନ୍, ହଁ। ଜୁଆନ ପିଢ଼ି ଜାନି ପାରୁଛନ୍। ହଁ, ମୋର ଏଇ ତଲି ପିଢ଼ି ଯାହା ବାହାରିଛନ୍ ଗାୟକ ଗାୟିକା, ଏଇ ଭାଇ ଭଉଣୀ ମାନଙ୍କୁ ଗୁଟେ ମେସେଜ ଦଉଛେ ଯେ ନାମ ଯଜ୍ଞକେ ଭ୍ରଷ୍ଟ କରି ନାଇଁ ଯାଉଁ। ଦେଖୁନ୍, ସେମାନେ ସଂକଳ୍ପ କରି ଅଷ୍ଟ ପ୍ରହରୀ, 16 ପ୍ରହରୀ, 24 ପ୍ରହରୀ, 56 ପ୍ରହରୀ ନାମ ଯଜ୍ଞ ବ୍ରତ ଧାରଣ କରିକି ସେମାନେ ନାମ ଭଜନ କରୁଛନ୍। ତ ଏଇ ଭିତରେ ଆମେ ଗାୟକ କିମ୍ବା ଗାୟିକାକୁ ଯୋଉ ନିମନ୍ତ୍ରଣ ଦେଲେ ଆମେ ଗଲା, ସେଟା ତୁମେ ଭ୍ରଷ୍ଟ କରି ନାଇଁ ଯାଅ। ଭ୍ରଷ୍ଟର ଅର୍ଥ? ଭ୍ରଷ୍ଟ ଅର୍ଥ ଶୁଚି ହେଇକିରି ଯାଅ। ଓହୋ। ଅଶୁଚିରେ ନାଇଁ ଯାଅ। ତ ମୁଇଁ ମଦ ପିଇନିମି ପେଟେ, ଗାହକଟେ ବୋଲି ବଢିଆ ସମ୍ମାନ ଦେବ। ଆଉ ମୁଇଁ ସେ ଭିତରକେ ଢୁକି ଯିମି, ତୁମେ ମତେ ମୋର ଟୁଣ ଶୁଣିଆ ହବ, କିନ୍ତୁ ମୁଇଁ ପିଇଛେ, କିମ୍ବା ମାଂସ ପେଟେ ଖାଇ ନେଇଛେ। ମୋର ପେଟେ କାଁଟେ ଚିରିକିରି ଦେଖବ। ତ ଏଇ ଭ୍ରଷ୍ଟାଚାର କି ମୁହଁକେ ଶୁଙ୍ଘି ହବ। କି ମୁହଁକେ ଶୁଙ୍ଘି ହବ। କି ହାତକେ। ଏମିତି କରି କହୁଛେ ଯେ ଇଏ ଆମର ଭାଇ ଭଉଣୀ ମାନେ ଯେନ୍ ମୋର ଛୋଟ ଛୋଟ ବାହାରିଛ ମୋର ତଲେ, ମୋର ବୟସରୁ ଛୋଟ କଳାକାରକେ ତ ଛୋଟ କୁହା ନାଇଁ ଯାଏ। ତ ଭ୍ରଷ୍ଟାଚାର ନା କର ନାମକେ। ଯଦି ଅସୁବିଧା ଅଛେ ତୁମର, ଏକ କଲ୍ କ୍ୟାନସେଲ କର, ମୋର ଅସୁବିଧା ଅଛେ ବୋଲିକି। ବଢିଆ ପଏଣ୍ଟଟେ କହୁଛନ୍ ଗୁରୁ। ବୁଝିଲ? ତ ଦେଖ, ଗୋଟେ ନାମ ଯଜ୍ଞରେ ହାରା ଗୋଟେ ଗାଁ, ଆମର ଗହଲି ଗାଁ ମାନେ ବି 8 ଲାଖ, 10 ଲାଖ, 15 ଲାଖ ଟଙ୍କା ଖର୍ଚ୍ଚା କରି କରୁଛନ୍। ଉଖରେ ଉଖରା କରି। କରୁଛନ୍। କେଡେ ତାମାନେ ଦୁଃଖରେ ତାମାନେ ଗରିବ ଲୋକମାନେ ବି ଚାନ୍ଦା ଦଉଛନ୍। ତ ହେନ୍ତା ହେଇକିରି ତୁମେ ନା ଆସ, ଅଶୁଚି ହେଇକି ନା ଆସ, ଶୁଚି ଚିତ୍ତରେ ଆସ, ଉଦାର ହୃଦୟରେ ଆସ। ଯଦି ଅଶୁଚି ହେଇଗଲା, ତୁମେ ସାଙ୍ଗେ ସାଙ୍ଗେ ଫୋନ, ଏଇଟା ତ ଫୋନ ଜମାନା, ବାବୁ ମୁଇଁ ନାଇଁ ନାମ ଯଜ୍ଞ ଆଗରୁ ଜଣେଇ ନିଅ। ମୁଇଁ ନାମ ଯଜ୍ଞକେ ନାଇଁ ଢୁକେ। ଆର୍ ପଇସା ଲେବା ମୁଇଁ ସବୁଦିନ ଭଲ ହେଇଛେ ବୋଲି ନାଇଁ ସବୁ ଇଏ ସେ କର। ଗୁରୁ, ଗୁଟେ ଚର୍ଚ୍ଚା ହଉଛେ, ସେ ଚର୍ଚ୍ଚା ଯ କର୍ମା, ହଁ, ହଁ। କିନ୍ତୁ ରଙ୍ଗୀନ ଗୀତଟେ ତୁମେ ବର୍ତ୍ତମାନ ଆଧୁନିକ ଯେନ୍ଟା ବରବାଦ ହେଲା କି କାଣା ହେଲା ପଦେ ଦିଅ। ଶୁଣ ବାବୁ, ରଙ୍ଗୀନ ଆଉ ଉଦଣ୍ଡ ଭିତରେ କିଛି ଫରକ ନାଇଁନ। ହଁ। କିଏ ଡାକୁଛେ କୃଷ୍ଣଚନ୍ଦ୍ର ବୋଲି, କିଏ ଡାକୁଛେ ରାମ। ହେଁ? ଗୋଟେ ଧୁନ ଦଉଛେ ଏଟା। ଆଚ୍ଛା। ଆରେ କିଏ ଡାକୁଛେ କୃଷ୍ଣଚନ୍ଦ୍ର ବୋଲି, କିଏ ଡାକୁଛେ କୃଷ୍ଣଚନ୍ଦ୍ର ବୋଲି, କିଏ ଡାକୁଛେ ରାମ। ଦୁହି ଜନ ଗୁଟେ ରେ ମନ ଭିନେ ଭିନେ ନାଁ। ଦୁହି ଜନ ଗୁଟେ ରେ ମନ ଭିନେ ଭିନେ ନାଁ। ଶୁଣ, ଦୁହି ଜନ ଗୁଟେ ରେ ମନ, ଏକ ଆତ୍ମା ବେନି କଳେବର। ବୁଝିଲ? ଦୁହି ଜନ ଗୁଟେ ରେ ମନ ଭିନେ ଭିନେ ନାଁ। ବୁଝିଲ ବାବୁ? ଏଟା ଆମର ଗୁରୁଦେବ ଲଲିତ ଚନ୍ଦ୍ର ଭୋଇ, ଜଣେ ପିପିଲିପାଟି ତାଙ୍କର ଘର। ଆମେ ଯେତେବେଳେ କୀର୍ତ୍ତନ ଶିଖୁଥିଲୁ, ସେ ଟାଇମ୍ରେ ବରପତ୍ରିଆ ଗୁରୁ ଆଲୋ ଜଗ ମାଷ୍ଟର। ହଁ, ଆମର ଜଗ ମାଷ୍ଟ୍ରେ ଆଉ ଏ ଆମର ଲଲିତ ଗୁରୁ କୀର୍ତ୍ତନ ଯେନ କର, ମତେ ବହୁତ ସୌକ ଲାଗେ। ମୁଇଁ ଦେଖି ଯାଏ, ବୁଝିଲ? ଯେ ଆମର ବରପତ୍ରିଆ ଗୁରୁ ଗୁଟେ ଗୀତଟେ ଗାଁ, କାଣା ଭାବି ମନ୍ତେ ସତେ ସୁଅରେ ନା, କାଣା ଭାବି ମନ୍ତେ ସତେ ସୁଅରେ ନା, ମାନି ଯାରେ ମାନି ଯାରେ, ମାନି ଯାରେ ମାନି ଯାରେ, ମାନି ଯା ମନା, ମାନି ଯାରେ ମାନି ଯାରେ, ମାନି ଯା ମନା। ବାଃ, ଇ ପ୍ରକୃତିରେ ଗୁରୁ ଯେନ୍ ଜିନିଷ ମାନେ ଦଉଛନ୍, ଇଟା ହଉଛେ ଆକ୍ଚୁଆଲ କୀର୍ତ୍ତନ। ଆଉ ସେମାନେ କାଣା ହଉଛେ, ଗୀତର କମ୍ପିଟିସନ ଥାନ୍ ବରପତ୍ରିଆ ଆଉ ପିପିଲି ବଲିଆ ଗୁରୁ। ଗୀତର କମ୍ପିଟିସନରେ ଥାନ୍। ଗୀତ, ହଁ। ହେଁ? ବରପତ୍ରିଆ ଗୁରୁ ଯଦି ଇଟା ଗାଇଦେଲେ, ଆମର ପିପିଲି ବଲିଆ ଗୁରୁ କେନ୍ତା ଗୀତଟେ ଗାଇବେ ସେନେ ଜାନିଛ? କାଁ ବୋଲୁନ୍? ହେଁ? ହଁ। ଗୁଟେ ସେ ଟାଇମରେ ସେ ଯେନ୍ ଚକିଲାଟା କାଣା ବାହାରୁଥିଲା, କ୍ୟାସେଟ ଟି କାଣା କହେସନ୍ କେଟା ବାବୁ? Plate, CD. ହଁ, ନାଇଁ, ନାଇଁ। ଏନ୍ତା ଗୁଟେ କଣ୍ଟା ବାଗିଟେ ଥୁଇ ନା, ଯେନ୍ କିନ୍ଦ୍ରେ ଏଡ଼ିକି ପ୍ଲେଟ ମାନେ। କାଣା ହେଟା ରେ ବାବୁ? ହଁ। ହେନ୍ତା କ୍ୟାସେଟ ମାନକୁ ସେଟା ବାହାରି ଆମେ। ହେଁ? ବୁଝିଲ? ତ ସେନ ସେ ଗୁରୁ କେନ୍ତା ଗୀତ ଗାନ୍ ତାକର ଲେଖା ଜାନିଛ? ହେଁ? ମନୁଆରେ ଚିନି ତା ବନେ କରି, ମନୁଆରେ ଚିନି ତା ବନେ କରି, ଗୁପର କାଲିଆ କାଇଁଚ ମାଲିଆ ମୋହନ ବଇଁଶୀ ଧାରୀ, ମନୁଆରେ ଚିନି ତା ବନେ କରି। ଏନ୍ତା ଗୀତ ମାନେ ତାକର କମ୍ପିଟିସନ ହୁଏ। ଯୁଦ୍ଧ ହୁଏ। ଆଉ ତ ମୋର ପ୍ରଶ୍ନ ହେତିର୍ ଉପରେ ଆଇବାର ଥିଲା ଯେ ବହୁତ ଚର୍ଚ୍ଚା ହଉଛେ ଇହାଦେ ଯେ ଉଦଣ୍ଡ ବାଲେ ରଙ୍ଗୀନ ବାଲକର ପ୍ରୋଗ୍ରାମ ଖାଇ ନଉଛନ୍ ବୋଲି। ନାଇଁ, ନାଇଁ। ସେ ଉପରେ କାଣା କହେବ? ଶୁନ, ଉଦଣ୍ଡ ବାଲେ କାଣା ଖାଇଦେଲେ? ଉଦଣ୍ଡ ବାଲ କରଲି ରଙ୍ଗୀନର କିଛି ପ୍ରୋଗ୍ରାମ କମିଛେ କି? ନା, ନା, ବିଲକୁଲ ନାଇଁ। ବିଲକୁଲ ନା କମି। ଦେଖ, ଇ ମାସେ ଦେଖ ଆମର ପ୍ରୋଗ୍ରାମ ମାନେ କେତେ ହେଇଛେ। ଫେର ଆଗକେ ଯେଟା ଛଅଟା ସାତଟା ଲେଖା ପ୍ରୋଗ୍ରାମ ଅଛେ। ଆର ମାସର ପ୍ରୋଗ୍ରାମ 10-15ଟା ଲେଖା ହେଇଗଲା। କମଲା କେନୁ ସେ? କମଲା କେତେ ବେଲା? ହଁ, କାଣା ହଉଛେ, ଯେନ୍ ଗାଁ ମାନେ ନାଇଁ ପାଉଥିଲେ ଆମକୁ ମାନକୁ, ସେ ଗାଁ ମାନେ ଦୁଃଖ ଥିଲେ, ଆବା ବର୍ଷ ଲାଗି ଫେର ଆଡଭାନ୍ସ ଦେଇ ଦଉଥିଲେ। ତ ଇହାଦେ ହେନ୍ତା ହଉଛେ ଯେ ଆମର ଉଦଣ୍ଡ କୀର୍ତ୍ତନ ଯେନ୍ ଫୋକସରେ ଆସିଛି, ଗୁଟେ ଗାଁକେ ଯଦି ଥରେ ପଳେଇ ଗଲେ, ଆର ଥର ଲାଗି ସେ ତାକର ଆର ସ୍ଥାନ ନାଇଁ ନା ସେନୁ। ସେ ଦୁସରା ପାର୍ଟି ଦେଖିବେ। କିନ୍ତୁ ହିରୋ ମୁଣ୍ଡା ଡଭଲା, ଇ ଗୁରୁମାନଙ୍କର ଆଶୀର୍ବାଦରୁ ଗୁଟେ ଗୁଟେ ଗାଁ ଦି 10 ଥର, 12 ଥର, 15 ଥର, 20 ଥର ଲେଖା ନାଚିଛୁ। ଆର୍ ନାଚୁଛୁ ବି। ବୁଝିଲ? ତ ହେନ୍ତା, ହେ ଭାଇ ଭଉଣୀ ମାନେ ହେନ୍ତା ନା ପାଇବାର ହେମାନେ। ଥରେ ଆଗରୁ କହିଛେଁ ଯେ ଚକୋଲେଟ ଖାଅ, ଜରି ଫିକ। ତ ଠିକ ଅଛେ ଗୁରୁ, ବହୁତ ସୁନ୍ଦର ମତାମତ ମାନେ ଦଉଛ। ଇ କଳାକାରୀ ଲାଇନ ଭିତରେ ଗୁଟେ ଭଲ୍ ଅନୁଭୂତି ଆର୍ ଖରାପ ଅନୁଭୂତି କାଣା ହେଇଛେ ଟିକେ କହ। ଦେଖ ବାବୁ, କଳାକାର ଜୀବନ ଥି ଯଦି ଅର୍ଥର ବଶୀଭୂତ ହେଲେ ସେ କଳାକାର ଯଦି ଲାଷ୍ଟିଂ ନା କରେ, ଆର୍ ବିନା ମୂଲ୍ୟରେ ଯଦି କୀର୍ତ୍ତନ ନାଚବା, ଚଲି ନା ପାରେ, ଘର କେନ୍ତି ତାର ଘର କେନ୍ତି ପୁଷବା ହେଲେ ବାବୁ, ତାର ଘର ପରିବାର କେନ୍ତି ପୁଷବା? କିଛି ମୂଲ୍ୟ ନିଅ। ଜହ ଲାଭ କରବାର ମୁଡେ। ଜହ ଲାଭ କରବାର ମୁଡେ ନାଇଁ ରହ। କାଣା ସେ ଅନୁଭୂତିଟା? ସେ ଅନୁଭୂତିଟା ହେଲା, ଧର ତୁମର ମୁଇଁ ଆମର ହିରୋମୁଣ୍ଡାରୁ ସପୋଜ ଆମର ବ୍ଲକର ଲାଷ୍ଟ ସୀମା ହେଲା ଡାଲପ ଇଆଡ଼େ, ବୁଝିଲ? 30 କି 35 କିଲୋମିଟର ହେବା। ତ ସେଇ ଜାଗାରେ ମୁଇଁ 14 କି 15 ହଜାର ଟଙ୍କା ହେଲେ ତ ମୋର୍ ପଇସା ଅଗଲି ବି ଯାଉଛି। ପିଲାକୁ ଦେଇକରି, ପିଲାଙ୍କର ଖାନା ପିନା ମ୍ୟାନେଜ କରିକରି, ଆମର ବାହକ ଭାଇମାନଙ୍କୁ ଦେଇକରି, ଗାଡ଼ି ଭଡ଼ା ଦେଇକରି, ଫିର ବି ତ ମୋର୍ ପକେଟ ଖର୍ଚ୍ଚା କିଛି ପାଉଛି। ହେଲେ 25 ବୋଲି ଯିମି। ମୁଇଁ ସେ ଜାଗାରେ କାଁ କରି 25,000 ନା ହେଲେ ନାଇଁ ଯା ବୋଲି କହିଯିମି। ଇଟା ହଉଛେ ଅର୍ଥର ବଶୀଭୂତ। ବୁଝିଲ? ଇ ଧନ୍ଦା ଛାଡ଼ ବାବୁ, ଯେମିତି ପରିବାର ବି ଚଲି ପାରମା, ଆଉ କିଏ ବିନା ମୂଲ୍ୟରେ ତ ହରି ନାମ ନାଇଁ ନେଇ ପାରୁ, ସେଟା ହେଡ଼କେ ତାମାନେ ଆମେ, ତାମାନେ ଭଗବାନ ଆମକୁ ମାନି ଘରର ନୁହେଁ ସେ। ନୁହେଁ ସେ, ଆମେ କଳାକାର ଦରିଦ୍ର। ମୁଁ ଯେ କଳାକାର, କଳାର ପୂଜାରୀ, କିଛି ମାଗୁ ନାହିଁ ତତେ। ଧନ ମାଗୁ ନାହିଁ, ଜନ ମାଗୁ ନାହିଁ, ମାଗୁଛି ଶରଧା ବାଲିର ହାତେ। ହେଁ? ବୁଝିଲ? ଅମୃତ ଝରି ଯାଉଛେ ପ୍ରକୃତ ଗୁରୁର ମୁହଁନୁ। ହଁ। ତ ମୁଇଁ ଜାନବାର୍ ଲାଗି ଚାହେମି ଯେ ଆପଣଙ୍କର କଳାକାର ଜୀବନ ଭିତରେ ଯୁଡ଼େ ଅନୁଭୂତି। ଆଚ୍ଛା। ଯେ କେଭେ ସେ ଗାଡ଼ି ପେଚିଂ ହେଇଯାଇଛେ କେଁ, କି କେଭେ କେନ୍ ଜାଗାରେ ଏତ୍କି ଲୋଟ୍ ପାଇଛନ୍ ଯେ ଖୁସ୍ ହେଇଯାଇଛନ୍ କେଁ? ଖୁସ୍ ଅନୁଭୂତି ଗୁଟେ ଆର୍ ଖରାପ ଅନୁଭୂତି ଗୁଟେ। ହଁ, ଶୁଣ ତ ବାବୁ। ହଁ। ଜନ୍ମ ଆର୍ ମରଣ ଯୋଡ଼େ କଥା ଅଛି, ଦିନ ରାତ ବୋଲି ଯୋଡ଼େ ଅଛି, ସତ୍ ଅସତ୍ ବୋଲି ଯୋଡ଼େ ଅଛି। ନା ବୁଝିଲ? ତ କଳାକାର ଜୀବନରେ ଦୁଃଖ ସୁଖ ଲାଗି ରହି। ଦୁଃଖ ସୁଖ ଲାଗିକି ରହିସି ଯେ ସେ ଦୁଃଖକେ ଦୁଃଖ ବୋଲି କୁହା ନାଇଁ ଯା। ସେଟା ଗୋଟେ ଅନୁଭୂତି ହେ। ସେଟା ଗୋଟେ ଅନୁଭୂତି ହେ। କି କିଛି ଶିକ୍ଷା ନେମା। ଗୋଟେ ଶିକ୍ଷା ସେ, ହଁ। ଧର ଗୋଟେ ଜାଗାକେ ଗଲା, ଯେ ଆମେ ନା କହି ସେ ଭାଇମାନଙ୍କୁ କିଛି, ଆମକୁ ଖାଦ୍ୟ ପେୟର କିଛି ଗୋଟେ ଅସୁବିଧା କଲେ, ଆର ପେଣ୍ଡାଲ ଲାଗି ତ ସଜାଗ ରହେ ନା। ଦେଖ ଭାଇମାନେ, ଖାନା ପିନା ଟିକେ ଏନ୍ତା ଏନ୍ତା ବନାବ। ନିଜର ଆଡୁ ପଦେ କହିନେମା। ନିଜର ଆଡୁ ପଦେ କହେମା। ତ ସେ ଭୁଲକେ ସୁଧାରବା, ସେନ ଗୋଟେ ଶିକ୍ଷା ପାଇଛୁ କି ନା ଆମେ। ହେଲା? ହେଲା ଜି। ହଁ, ବୁଝିଲା କି ବାବୁ? ଆରୁ ଭଲ୍ ଗୋଟେ ଖୁସିର ଅନୁଭୂତି? ଖୁସିର ଅନୁଭୂତି। ଦେଖୁନ୍, ମୁଇଁ ଆସୁଛେ ଭାଇଡ଼ାନ। ହଁ, କୁଲିଆ କେତେ ଭାଇ? ଆଜ୍ କେନ ସେ ପ୍ରୋଗ୍ରାମ ଅଛେ? ନାଇଁ ଆଜ୍ଞା, ଆଜି ସରଲା ଅଛେ। ହଁ, ବାପରେ, ସରଲା ବହୁତ ଥର ଗଲନ ହୋ। ଇ ଯେନ୍ ଇ ତାଲିଟା ମାରି ନେବେ। ହଁ। ଇଟା ଲକ୍ଷେ ଟଙ୍କା। ସେଟା ମାନେ ଖୁଣ୍ଟି ପିଟଲା ଜିନିଷ। ଖୁଣ୍ଟି ପିଟଲା ଜିନିଷ। ତ ଏଇଟା ହଉଛେ ମାନେ ଆପଣଙ୍କର ଜୀବନର ସୁଖ। ତ ଲାଷ୍ଟକେ, ହଁ, ଆମର ପ୍ରୋଗ୍ରାମ ରଖମା। ହଁ। ଆଉ ଯେହେତୁ ଯୁବପିଢ଼ି ବି ଦେଖୁଛନ୍, ହଁ, ଜାନିଛେ କି ନି ନୂଆ ନୂଆ ଗୀତ ମାନେ ବୋଲବେ, ହଁ, ବୋଇଲେ ତାକର ମନକେ ଟିକେ ପୁରା କଲେ ଯା ଗୁରୁ। ହଁ, ପୁରା କରମା। ହଁ। ବୁଝିଲ? ହଁ। ତ ଦେଖ, ଡବଲା ହିରୋ ମୁଣ୍ଡା ଗୁଟେ ଏନ୍ତା କୀର୍ତ୍ତନିଆ ଯେ ଦର୍ଶକ ମାନଙ୍କୁ ମନ ଖଟା ନାଇଁ କରନ୍ କେତେବେଲେ। ବୁଝିଲ? ହେଁ? କଲା କାନୁ ମୋର ବଇଁଶୀ ଧାରୀ, ଏ କଲା କାନୁ ମୋର ବଇଁଶୀ ଧାରୀ, ଛୁମୁକ ଛୁମୁକ ଗୋ ନାଚୁଛେ ଖାଲି, ଛୁମୁକ ଛୁମୁକ ଗୋ ନାଚୁଛେ ଖାଲି। ତାଲି ମାରିକେ ନୋଟ କେନେ ସମ୍ଭାଳବ ତୁମେ? ପିନ୍ ଦେଇ ଦିଅ ତାଲି। ସିଠି ମାରଲେ ତୁଇ ଆସୁ ଚାଲି। ବୋଇଲେ କୁଲୁସା ତୋର ଚାହନେ ୱାଲି। ହଁ। ତ ଇଥି ପାଗଲ ବିଲ୍ କିଛିଟା ଦର୍ଶକ ଅଛନ୍। ଇଥି ବିଲ୍ ପାଗଲ। ଆର୍ ଗୁରୁ ଗୁଟେ କଥା କହୁଛନ୍ ଯେ ଆମର ତ କୋଶଲି ସମ୍ବଲପୁରୀ ଭାଷା ଲାଗି ଆମେ ଲଢୁଛୁଁ। ହଁ। ସମ୍ବଲପୁର, କୋଶଲି ଅଞ୍ଚଳ ଲେ କୋଶଲ ରାଜ୍ୟ କର୍ମା। ତ ସମ୍ବଲପୁରୀ ଗୀତ ଗାଇଲେ କାଁ ଅସୁବିଧା ଅଛେ ବୋଲୁଛନ୍? ନାଇଁ, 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 ନାଇଁ। ସମ୍ବଲପୁରୀ ତ ନିତାନ୍ତ ଦରକାର ହେ। ମୁଇଁ ସମ୍ବଲପୁରୀ ପ୍ରେମୀ ଲୋକ ହେ। ବୁଝିଲ? ଯାହା ଭାଷା ଦୁର୍ବଳ ସେ ନିଶ୍ଚୟ ଅଧମ। ମାତୃଭୂମି ମାତୃଭାଷାରେ ମମତା ଯାହା ହୃଦୟ ଜନମି ନାହିଁ, ତାକୁ ଯଦି ଅଜ୍ଞାନୀ ଗଣରେ ଗଣିବା ଅଜ୍ଞାନୀ ରହିବେ କାହିଁ? ବେଲେ ମୁଇଁ ସେମାନଙ୍କୁ ଜବାବ ଦେସି, ହଁ, ଯେ ସମ୍ବଲପୁରୀ ଗୀତ ଗାଇବାର୍ ଲାଗି ଅର୍କେଷ୍ଟ୍ରା ଅଛି, ହଁ, ଆର୍ ବି ବିଭିନ୍ନ ମଞ୍ଚ ଅଛି। ହଁ। ରଙ୍ଗୀନ ତ ଟୋଟାଲି ସମ୍ବଲପୁରୀ ଗୀତ ଗାଇବାର୍ ଲାଗି କରାହେଇଛି, କରାହେଇଛି। ଚାପ୍ ପିନ୍ଧା କୀର୍ତ୍ତନ। ହଁ। କିନ୍ତୁ ଉଦଣ୍ଡରେ ଯେନ୍ ଗାଉଛନ୍, ହଁ, ସେଟାକେ ଉଦଣ୍ଡ ନାଇଁ କୁହାଯାଏ। ଆଚ୍ଛା। ଯେନ୍ ମାନେ ସମ୍ବଲପୁରୀ ଗାଏସନ୍। ହଁ, ଗାଏସନ୍, ଆଚ୍ଛା, କି ଭେସଡ଼ାମି କରୁଛନ୍, ହଁ, ସେଟାକେ ଉଦଣ୍ଡ ନାଇଁ କୁହାଯାଏ। ଉଦଣ୍ଡ ବଙ୍ଗାଳୀ ଗୀତ ଗାଏବେ। ବଙ୍ଗାଳୀ। କି ମହାପ୍ରଭୁକେ ଲାଗିକରି ସ୍କେଲ ଗୀତ, ସେଟା ପୁରା ଭଜନ ପେଣ୍ଡାଲ। ହଁ। ମୋର୍ କଥା ବହୁତ ଲୋକକୁ ପସନ୍ଦ ଲାଗିପାରେ, ନାଇଁ ବି ଲାଗିପାରେ। ଆଚ୍ଛା। କିନ୍ତୁ ଉଦଣ୍ଡଟା ଯଦି ଆମେ ଉଦଣ୍ଡରେ ରଙ୍ଗୀନ ଗୀତ ମାନେ ସମ୍ବଲପୁରୀ ଗୀତ ଗାଏଲା, ହଁ, ବେଲେ ସେଟା ଉଦଣ୍ଡ ନୁହେଁସେ, ସେଟା ଲେଡିଜ ରଙ୍ଗୀନ ପାର୍ଟି ଆମେ ବୋଇଲାମା। ଓହୋ। ହଁ। ତ ସେଥିର୍ ଲାଗି ବୋଲିକରି, ହଁ, ଆମେ କୋଶଲ ମାଟିର, ସମ୍ବଲପୁର ମାଟିର ଅଞ୍ଚଳର ସମ୍ବଲପୁରୀ କୋଶଲି ଭାଷାକେ ସପୋର୍ଟ କର୍ମା। କିନ୍ତୁ ଯଦି ବି ଉଦଣ୍ଡରେ ଗାଉଛନ୍ କି ଆର୍ ସେନ୍ତା ମଞ୍ଚ ମାନକୁ ଗାଉଛନ୍, ଭଜନ ମାନେ ଗାଉନ୍, ଭଜନ ସମ୍ବଲପୁରୀ ଗାଉନ୍। ଭଜନ ସମ୍ବଲପୁରୀ। ବହୁତ ସୁନ୍ଦର ଲାଗବା। କାଏଁ ଲାଗି ବାବୁ? ଯେ ନାରୀ ଚାରି ଭାଗରେ ବିଭକ୍ତ, ବୁଝିଲ? ପଦ୍ମିନୀ, ହସ୍ତିନୀ, ଚିତ୍ରିଣୀ, ଶଙ୍ଖିନୀ। ଇ ଯେନ୍ ଚାର୍ ଭାଗରେ ବିଭକ୍ତ ହେଇଛନ୍ ନାରୀମାନେ, ଇ ତାକର ଗୁଣ ଚରିତ୍ର ଅଲଗା ଅଲଗା, ବୁଝିଲ? ଯେ କାର ମୁହଁରୁ ଅମୃତ କ୍ଷରିତ ହଉଛେ, କାର ମୁହଁରେ ବିଷ କ୍ଷରିତ ବି ହଉଛେ, ବୁଝିଲ? ତ ଏନ୍ତା ଚାରି ପ୍ରକାର ନାରୀ ଅଛନ୍। ତ ଇଟା ହଉଛେ ଆଜିର ପ୍ରୋଗ୍ରାମ। ହଁ। କଥା ହେଲା, ହଁ, ବହୁତ ଜିନିଷ ଆପଣଙ୍କର ବାବଦରେ ଜାନଲା। ହଁ। ଆର୍ ଗୋଟେ କଥା ଦେଖ ବାବୁ। ମହିଳା ଯେନ୍ ଚାରି ପ୍ରକାର ବୋଲିଥିଲେ। ହଁ, ଚାରି ପ୍ରକାର ମହିଳା ଯେନ୍ ଅଛନ୍। ଯେ ପଦ୍ମିନୀ। ପଦ୍ମିନୀ, ହସ୍ତିନୀ, ଶଙ୍ଖିନୀ, ଚିତ୍ରିଣୀ। ବୁଝିଲ ବାବୁ, ଚାରି ପ୍ରକାର ନାରୀ। ତ ଚାରି ପ୍ରକାର ନାରୀ ମାନ ମର୍ଯ୍ୟାଦା ରକ୍ଷା କରବାର ଲାଗି ବହୁତ ଚେଷ୍ଟା କରସନ୍, ଆଉ ସୁରକ୍ଷିତ ରହବାର ଲାଗି ବହୁତ ଚେଷ୍ଟା କରସନ୍। କିନ୍ତୁ ଇଥିର୍ ଭିତରେ କାଁ ନା ସେ ନାରୀ ନା ମୁଇଁ ନାଇଁ ଜାନି, 5 ନମ୍ବର ନାରୀ ହେଲେ କି ବାବୁ ଚରିତ୍ରହୀନା ହେସି, ବୁଝିଲ? ଆଉ ତାମାନେ ଦର୍ଶକକେ ତାମାନେ ସେ ବିମୋହିତ କରବାର ଲାଗି ଯଦି ଚାହମା, ତାମାନେ ବିକଟାଳ ବା ବିଶ୍ରୁତି ଭାଷାର ଗୀତ ମାନେ ଗାଇ ଶୁନାମା। 5 ନମ୍ବର ନାରୀ ହେଲେ ଏ ବାବୁ। ଆରେ ଚାରି ପ୍ରକାର ନାରୀ, ଚାରି ପ୍ରକାର ନାରୀ ଭିତରେ ଥିଲେ ସେ କେତେବେଳେ ତାମାନେ ବିଶ୍ରୁତ ଗୀତ ନାଇଁ ଗା, କିମ୍ବା କୌଣସି ଲୋକ ତାର ବାବଦରେ କମ୍ପ୍ଲେନ ବି କରି ନା ପାରନ୍। ତ ଇଟା ଟିକେ ଚିନ୍ତା କରି ରହବ, ଆଖି ଆଗରେ ରଖିକରି ଇ ଚାରି ପ୍ରକାର ନାରୀ ଭିତରେ ରହବାର ଲାଗି ଚେଷ୍ଟା କରବ। ପାଞ୍ଚ ନମ୍ବର ପ୍ରକାର ନାରୀକେ ତୁମେ ନାଇଁ ଯିବ ବୋଲି ମୁଇଁ ଆଶା କରୁଛେ। ଯେ ହେମି ବଲବା କାଣା ଛେକି ପାରମା? ଯେ ହେମି ବଲବା ଛେକି ପାରମା, ନାଇଁ କହେବାର୍ ବାବୁ। କିନ୍ତୁ ମୋର୍ କହେବାର୍ ମାନେ କଳାକେ ବଜେଇ ରଖିଛ, ଠିକ୍ ହେ, କିନ୍ତୁ ଚାରି ପ୍ରକାର ନାରୀ ଭିତରେ ରହ, ପାଞ୍ଚ ନମ୍ବରକେ ନାଇଁ ଯାଅ। ମୁଇଁ ଗୁରୁର କଥାବାର୍ତ୍ତା ନୁ ଯେନ୍ଟା ମୁଇଁ ଜାନି ପାରୁଛେଁ, ଗୁରୁ କହେବାର୍ ଲାଗି ଚାହୁଁଛନ୍ ଯେ ପଶ୍ଚିମ ଓଡ଼ିଶା ବଦନାମ ନାଇଁ ହଉ। ହଁ, ମୁଇଁ ହେଟା କହୁଛେ, ନିଜର ମହତକେ ରଖୁଁ, ଆମର ଅଞ୍ଚଳକେ ବଞ୍ଚାଉଁ, ବୁଝିଲ? ଆର୍ ଆମେ ଆର୍ ନା କହେ କିଛି କଥା ତମକୁ ବେଶୀ। ଲାଷ୍ଟକେ, ହଁ। ଇଟା ଏଣ୍ଡ କର୍ମା। ହଁ। ଯେନ୍ଟା ପେଣ୍ଡାଲ ଉପରେ ଗାଉଛ, ହଁ। ବର୍ତ୍ତମାନ ଯେନ୍ଟା ଲୁସ୍କୁ ଲୁସା ଚାହନେ ବାଲି ତ ଝଲକ ଟିକେ ଦେଲ, ହଁ। ତାର ସାଙ୍ଗେ ବରବାଦ ହେଲା, ହଁ। କି ବ୍ଲାକ୍ ବୋର୍ଡ ହେଲା, ହଁ। କି କାଣା ଗୁଟେ ଦେଇକରି ପ୍ରୋଗ୍ରାମକେ ବନ୍ଦ କର। ହଁ, ହଁ, ହଁ। ବୁଝିଲ? ଇଟା ଗୀତ ମାନେ ବାବୁ ବହୁତ ବହୁତ ଗୀତ ଜୀବନରେ ଗାଇଛୁ, ଆର୍ ଗାଉଛୁ ବି, ଆର୍ ଗାମୁ ବି। ବୁଝିଲ? ଆମର ଯେନ୍ତା ଅଛେ, ଗୀତ ମାନେ ଅଛେ, ଗୀତ ମାନେ ଗାଉଛୁ, ଗାବାର୍କେ ଚେଷ୍ଟା କରୁଛୁ ଯେ ଆମେ ସେ ସାଉଣ୍ଡରେ ଯେନ୍ ଗୀତ ମାନେ ଗାଉଛନ୍, ତାକର ଭଏସ ଅଲଗା ବାଜବା। ହଁ, ପୁରା ଅଲଗା। ହେଁ? ଆମେ କୀର୍ତ୍ତନ କରୁଛୁ, ତାଲ ଥାରେ ଧରୁଛୁ, ମୃଦଙ୍ଗ ଟିକେ ବାଜୁଛି, ସାଉଣ୍ଡ ବି ଆମର କ୍ଲିୟର ନାଇଁ ନ, ବୁଝିଲ? ହେନ୍ତା ମେଲା ସାଉଣ୍ଡରେ ବି ଗୀତ ମାନେ ଗାଉଛୁ। ତ ସେ ଗୀତକେ ତାମାନେ ଆମେ କେନ୍ତି କି ତାମାନେ ଟୋଟାଲ ତ ଥୁଇ ନାଇଁ ହୁଏ। ଟୋଟାଲ ଥୁଇ ନାଇଁ ହୁଏ। ତ ଯିମା ହେଲେ। ନାଇଁ, ଥୁଇବାର୍କେ ଚେଷ୍ଟା କରୁଛୁ ଆମେ। ଦେଖୁଁ କାଣା ସିନେ ସେଟା। ହେଁ? ବୁଝିଲ କି ନି? ଯେନ୍ତା ଅଛେ ଇହାଦେ ଆମର ଗୀତ ମାନେ ବାହାରିଛେ ବାବୁ, ବୁଝିଲ? ହଠାତ୍ ତ ପଦଟା ଟିକେ ମନେ ନା ପଡେ। ଏଇଟା ସାର୍ଟ ପ୍ୟାଣ୍ଟ ପିନ୍ଧିଛେ, ଧୋତି ପିନ୍ଧିଲେ ଟିକେ ଦୁସରା ଶକ୍ତି, ଦୁସରା ଜୋଶ ଆସେ। ହେଁ? ଯେନ୍ତା କାନୁ ବଇଁଶୀ ଧାରୀ ରେ, କାନୁ ବଇଁଶୀ ଧାରୀ, ତୋର ଲାଗି ମରୁଛେ ମୁଇଁ ଦିନ ରାଧାଲି। ଇଟା ଯେନ୍ତା ଅଛେ। ବୁଝିଲ? ତୋର ଲାଗି କଦମ ତଲକେ ଯିବାର ଭୁଲି ଗଲି, ତୋର ଲାଗି ଯମୁନା ଖଣକେ ମୁଲୁ ପାସରିଲି। ଲେ, ଲେ, ଲେ। ରସ ଜାମୁନ ଡାଲି ହେ, କାନୁ ବଇଁଶୀ ଧାରୀ। ଆର୍ ସୁନା କେଭେ ନାଇଁ ହୁଏ ଜୁହ୍ନା। ସୁନା କେଭେ ନାଇଁ ହୁଏ ଜୁହ୍ନା ବାବୁ। ବୁଝିଲ? ତ ଆପଣଙ୍କୁ ବହୁତ ବହୁତ ଧନ୍ୟବାଦ। ଧନ୍ୟବାଦ। ଯେ ଆମକୁ ଏତ୍କି ସମୟ ଦେଲେ। ବହୁତ ସମୟ ଦେଲେ। ଆଉ ଆପଣଙ୍କର କଳାକାର ଜୀବନ, ହଁ, ହଁ। ହସି ଖୁସିରେ ପଲେଇ ଯାଉ। ଆଚ୍ଛା, ଆଚ୍ଛା। ଆରୁ ଯେନ୍ତା ମନୋରଞ୍ଜନ କରୁଛନ୍, ହଁ, ହଁ। କାହାକେ ରାଗ ରିସ୍ମି ନାଇଁ। ନାଇଁ, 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 ନାଇଁ। ହସି ହୁସା କରି। ପୁରା ପ୍ୟାର ସେ। ବିରିଝାଉନ୍। ହଁ, ହଁ। ଏନ୍ତା ସୁଜା କୁଚୁନ୍, ହଁ, ହଁ। ଯେ ବ୍ଲଡ ନା ବାହାରୁ। ବ୍ଲଡ ନା ବାହାରୁ। ଚିଆଉ ରୁଟ ଟିକେ କରୁ, ରୁଟ ଟିକେ କିନ୍ତୁ ଫେର ପଲେଇ ଆସୁ। ଫେର ପଲେଇ ଆସୁ। ତ ଇ ହିସାବେ ଆପଣ ପରିବେଷଣ କରୁନ୍। ହଁ। ତାର ସାଙ୍ଗେ ଜୁଆନ ପିଢ଼ି ମାନକୁ ବି ଯେତେବେଲେ ଭେଟ ଘାଟ ପଡୁଛନ୍ କି ଗୁରୁ କିଏ କରବାର୍ ଲାଗି ଚାହୁଁଛେ, ହଁ। ଆପଣଙ୍କର ଭିତରେ ଯେନ୍ କଳା ଅଛେ, ହଁ। ହେଁ? ହଁ। ସେ କଳାକେ ମରି ଯିବାର ଆଗରୁ, ହଁ। ଲୁକର ଭିତରେ ବାଣ୍ଟି ନଉ। ଏ ଦେଖ ବାବୁ, ମୋର ଗୁଟେ ଶିଷ୍ୟଟେ ମୋର ସାମ୍ନାତେ ଅଛେ ଇହାଦେ। ଆଦ ବାବୁ, ଟିକେ ଲୁଇ ଟିକେ। ଏ ବାବୁ ହଉଛେ ମୋର ଶିଷ୍ୟଟେ। ଆଚ୍ଛା, ଆଚ୍ଛା। ନାଁ କାଣା? ଇତାର ନାଁ ହଉଛେ ଘନଶ୍ୟାମ। ଘନଶ୍ୟାମ ବାଘ। ଏ ହଉଛେ ସୁନାଲର୍ମା ବାଘପାଲିର ବାବୁ। ବେଲେ ଗୁରୁ, ହଁ। ତମର ଶିଷ୍ୟର କେତେ କରାମତି ଅଛେ ଯେ। ହଁ। ଫିର ସେପାରେଟ ଭିଡିଓଟେ ବନେଇକରି ନିଶ୍ଚୟ ବନାମା। ଦେଖାମା, ଆର୍ ଯଦି ଚାହେବେ ବେଲେ ପଦେ ଦେବେ କେଁ? ହଁ। ଆଉ ଗୀତଟେ ଗା ତ, ଗୋଟେ ଧାର୍ମିକ ଗୀତଟେ ଗା। ଗୁରୁ କେତେ ଶିଖେଇଛନ୍ ଯେ ଦେଖମା। ଗୋଟେ ଭଜନ ଟେ ଗା। ଦିମାଗକେ ଯେନ୍ଟା ଆସୁଛେ। ହଁ। ଦିମାଗକେ ସମ୍ବଲପୁରୀ ଗୁଟେ ଗା। ଗା। ଭଲସେ ଗା। ଭଲସେ ଗା। କାହ୍ନୁ ବଇଁଶୀ ବଜେଇ ନେଲା ରେ, ଧୀରେ ଧୀରେ, ଧୀରେ ଧୀରେ। କାହ୍ନୁ ବଇଁଶୀ ବଜେଇ ନେଲା ରେ, ଧୀରେ ଧୀରେ, ଧୀରେ ଧୀରେ। ଆପଣମାନଙ୍କୁ ଗୁଟେ ଆର୍ ପଦେ। ସାରଙ୍ଗେ ତି ଆମକୁ ରଙ୍ଗେଇ ଦେ, ସାରଙ୍ଗେ ତି ଆମକୁ ରଙ୍ଗେଇ ଦେ, ଗୋପ ସାରା ତୁହି ପାଗଲ କଲୁ ରେ। ଜିନ୍ ଜିନ୍ ତାକ୍, ଜିନ୍ ଜିନ୍ ତାକ୍ ତାକ୍। ଧୀରେ ଧୀରେ, ଧୀରେ ଧୀରେ। ମୁଇଁ ଗୁଟେ ମୋର୍ କଳାକାର ଜୀବନରେ ମୁଇଁ ଗୁଟେ ଛାଡ଼ମି ବୋଲି ମୁଇଁ ଆନ୍ତରିକରେ ଭାବିଛେଁ। ଆଏଜ୍ ସେନ୍ତା ସଜ୍ ବଜ୍ ହେଇକରି ନା ଆସି, ଇନ୍ତା ଗୁଟେ ସମୟଟେ ପଡ଼ବା, ସେପାରେଟ ଫେର୍ ଭେଟ୍। ସେପାରେଟ ଦିନେ ଭେଟ୍ ପଡ଼ିକରି ମୋର୍ ସାକ୍ଷାତ କରିକରି ମୋର୍ କଳାକେ ମୁଇଁ ଟିକେ ଆରେ ବାବୁ, କୀର୍ତ୍ତନୀ ଆମର ବଡ଼ ବଡ଼ ଗୁରୁ ମାନଙ୍କୁ ତୁଇ ଜୁହାର କର। ମୋର୍ ବଡ଼ ବଡ଼ ଗୁରୁମାନଙ୍କୁ ମୋର୍ ସମକୁର ଜୁହାର। ହଁ, ନିଶ୍ଚିତ ଭାବରେ ଗୋଟେ ଭିଡିଓଟେ ଛାଡ଼ମି। ନିଶ୍ଚିତ ଭାବରେ ମୁଁ ଗୋଟେ ଭିଡିଓଟେ ଛାଡ଼ମି। ଠିକ ଅଛି, ଠିକ ଅଛି, ଠିକ ଅଛି। ତ ଗୁରୁ, ହଁ। ଆପଣଙ୍କର କଳାକାର ଜୀବନ ଆର୍ ବଢୁ। ହଁ। ଆମକୁ ସମୟ ଦଉ ତ, ହଁ। ମିଲିମିଶିକି ଥାଉଁ। ହଁ। ଆଉ ଦର୍ଶକମାନଙ୍କୁ ହେଲେ ମନୋରଞ୍ଜନ କରୁ ତ। ଲାଷ୍ଟକେ କାଣା କହେବ? ଶୁଣ ତ, ଯେନ୍ ତୁମେ ସମୟ ଦଉଛ ବୋଲଛ, ହେଁ? ଆମର ସ୍ୱର୍ଗତ ବରପଦିଆ ଗୁରୁ ଗୋଟେ ଗୀତଟେ ଗାଉଥିଲେ। ଘିଚା ଟନା ଥି କାଣା ଅଛେ, ଭାବ ଥିଲେ ହେଲା ରେ ଘିଚା ଟନା, ହାୟ ରେ ଘିଚା ଟନା ଥି କାଣା ଅଛେ। ତ ଏନ୍ତା ଗୋଟେ ଭାବରେ ସମସ୍ତେ ଥାଉଁ ଓଡ଼ିଶାବାସୀ, ଆମର ପଶ୍ଚିମ ଓଡ଼ିଶାର ଯେତେ କୀର୍ତ୍ତନିଆ, ଗାୟକ ଗାୟିକା ବାହାରୁଛୁ, ସମଗ୍ର ଗୋଟେ ଭାବ ଏକ ହୋଇଥାଉ, ଭାବରେ ଚଲୁଥାଉ, ଭାବରେ ଭକ୍ତି ଥାଉ, ଭାବର ଭଗବାନ, ଭାବର ସମସ୍ତେ ଆମେ ଭାଇ ଭଉଣୀ। ଦର୍ଶକମାନଙ୍କୁ କାଣା କହିବେ ଲାଷ୍ଟ? ଦର୍ଶକ ଭାଇମାନଙ୍କୁ ମୋର ନମସ୍କାର। ଇ ଭାବ ସବୁଦିନ ଥାଉ, କୁଲିଆ ଖେଦି ଡବଲା ଏନ୍ତା କୀର୍ତ୍ତନ କରୁଥାଉ। ଆର୍ ଆପଣମାନେ ଯେନ୍ ଗାଁ ଡାକବେ ଡାକୁଥାନ୍, ଆମେ ଯଥା ସମୟରେ ଆମେ ପହଞ୍ଚିବାର ଲାଗି ଚେଷ୍ଟା କରମୁ। ଚେଷ୍ଟା କରମୁ। ବହୁତ ବହୁତ ଧନ୍ୟବାଦ। ଜୁହାର। ଜୁହାର, ଜୁହାର।